ଯେନ୍ ମାନେ ତେଜ୍ଜା କରି କରି ଭଗବାନ ମହାପ୍ରଭୁକେ ପାଇଥିଲେ ନନି। କିଏ, କିଏ କରିଥିଲେ? ଆଗୋ ଭରତ ତେଜିଲେ ମାତା, ବିଭୀଷଣ ତେଜେ ଭ୍ରାତା, ପ୍ରହ୍ଲାଦ ତେଜେ ପିତା। ଓ ଗଞ୍ଜିଆ, ସୋର୍ ଧରବୁ। ମୁଇଁ ଥିଲା ବେଲେ ଖେଚଡ଼ି ନି ହେବୁ ନ। ମାମୁଁ, ଭରତ ତେଜିଲେ ମାତା, ହଁ। ବିଭୀଷଣ ତେଜେ ଭ୍ରାତା, ହଁ। ପ୍ରହ୍ଲାଦ ତେଜେ ପିତା। ହଏ, ହଏ। ଭରତକେ ତାଙ୍କର ମା ମନା କଲେ। କାଁ ବୋଲିକରି? ଏ ପୁଅ ଭରତ, ହଁ। ତୁଇ ରାମ ମହାପ୍ରଭୁର ପଛେ ନାଇଁ ଯା। ନାଇଁ ଯା। ରାମ ମହାପ୍ରଭୁର କଥା ନାଇଁ ମାନ। ନାଇଁ ମାନ। ତୁଇ ଯଦି ମୋର୍ କଥା ମାନବୁ ରେ ପୁଅ, ହଁ, ହଁ। ତତେ ଅଯୋଧ୍ୟାରେ ରଜା ବନେଇଦେମି ବୋଇଲେ। ହଁ। ଭରତ ନାଇଁ ମା ବୋଇଲେ। 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରିଛ ସତ୍। ହଁ। କେବଳ ଜନ୍ମ ଦେଇଛ ମା। ହଏ। ତମେ ମତେ କର୍ମ ଦେଇନି। କର୍ମ ଦେଇନି। କେବଳ ଭଗବାନ ହିଁ ମୋର୍ କର୍ମ ଦେଇଛନ୍ ବୋଇଲେ। ହଁ। ସେ ଭରତ କାଇଁ କରିଥିଲେ? କାଣା କରିଥିଲେ? ରାମ ମହାପ୍ରଭୁଙ୍କର ପଛେ ପଛେ ଯାଇଥିଲେ। ଯାଇଥିଲେ। ରାମ ମହାପ୍ରଭୁଙ୍କର କଥା ମାନିଥିଲେ। ମାନିଥିଲେ। ଭରତ ତେଜିଲେ ମାତା, ହଁ, ହଁ। ବିଭୀଷଣ ତେଜେ ଭ୍ରାତା। ହଁ। ନନି, ହଁ। କେହି ବି ରାବଣଙ୍କର ସାମ୍ନାରେ ରାମ ନାମକେ ଉଚ୍ଚାରଣ ନାଇଁ କରୁଥେଁ। କାଇଁ ହେଲା ଯେ? ଯେତେବେଲେ ବିଭୀଷଣ ରାବଣଙ୍କର ସାମ୍ନାରେ ରାମ ନାମକେ ଉଚ୍ଚାରଣ କରି ନେଇଛନ୍, ହଁ, ହଁ। ରାବଣ ମନା କରିଥିଲେ। କାଁ ବୋଲିକିରି? ଏ ଭାଇ ବିଭୀଷଣ, ହଁ। କେହି ବି ମୋର୍ ଶତ୍ରୁ ନାମକେ ମୋର୍ ସାମ୍ନାରେ ଉଚ୍ଚାରଣ ନାଇଁ କରବାର। ଆଜି ତୁଇ ମୋର୍ ଭାଇ ହେଇକିରି ମୋର୍ ଶତ୍ରୁ ନାମକେ ଉଚ୍ଚାରଣ କରିଛୁ। ହଁ। ଏ ଭାଇ, ଇ ରାମ ନାମକେ ପାସରି ଦେ। ହଁ। ତୁଇ ଯଦି ମୋର୍ ରାବଣ ନାମକେ ଉଚ୍ଚାରଣ କରବୁ ରେ ଭାଇ, ହଏ। ତତେ ବୈକୁଣ୍ଠରେ ସ୍ଥାନ କରେଇଦେମି ବୋଇଲେ। ହଁ, ହଁ। ବିଭୀଷଣ ନାଇଁ ଦାଦା ବୋଇଲେ। ନାଇଁ ବୋଇଲେ। ଜ୍ୟେଷ୍ଠ ଭ୍ରାତା ପିତୃତୁଲ୍ୟ। ହଁ, ହଁ। ବଡ଼ ଭାଇ ବାପା ସମାନ କହେସନ୍। ହଁ। ତମେ ମୋର୍ ବାପ ସମାନ ହେଇପାର ଦାଦା, ହଁ। କିନ୍ତୁ ତୁମେ ମତେ କର୍ମ ଦେଇନି। ନି ଦେଇ। କେବଳ ଭଗବାନ ହିଁ ମୋର୍ କର୍ମ ଦେଇଛନ୍ ବୋଇଲେ। ହଁ, ହଁ। ସେଇ ବିଭୀଷଣ କାଇଁ କରିଥିଲେ? କାଇଁ କରିଥିଲେ? ରାମ ନାମକେ ଉଚ୍ଚାରଣ କରିଥିଲେ। ହଁ, ହଁ। ରାମ ମହାପ୍ରଭୁଙ୍କର ପଛେ ପଛେ ଯାଇଥିଲେ। ହଁ, ହଁ। ଯେତେବେଲେ ଲଙ୍କା ପୁଡ଼ି ହେଲା ବୁହେନ, ହଁ। ଲଙ୍କାରେ ସମସ୍ତଙ୍କର ଘରେ ହନୁମାନ ନିଆଁ ଲଗେଇଥିଲେ। ଆଉ ଗୁଟେ କଥା। ହେଲେ କାର କାର ଘରେ ନିଆଁ ନି ଲଗେଇ କହିପାରବ? କାର କାର ଘରେ ନି ଲାଗଲେ? ଏ ନନି, ରାବଣ ଯେନ୍ କ୍ୱାର୍ଟରରେ ରହୁଥିଲେ, ହଁ, ହଁ। ଏବଂ ବିଭୀଷଣ ଯେନ୍ କ୍ୱାର୍ଟରରେ ରହୁଥିଲେ, ହଁ। ସେ ଦୁଇ ଜଣଙ୍କର କ୍ୱାର୍ଟରରେ ହନୁମାନ ନିଆଁ ନି ଲଗେଇ। କାହିଁ ନି ଲଗାଲେ? ଯଦି ରାବଣଙ୍କର କ୍ୱାର୍ଟରରେ ହନୁମାନ ନିଆଁ ଲଗେଇଥିତେ, ହଏ, ହଏ। ରାମ ମହାପ୍ରଭୁ ରାବଣ ପରିଶୋଧ ନେଇ ନି ପାରିଥିତେ। ନି ପାରିଥିତା। ଏବଂ ବିଭୀଷଣର କ୍ୱାର୍ଟରରେ କାହିଁ ନି ଲଗାଲେ? କାହିଁ ନି ଲଗାଲେ? ବିଭୀଷଣ ଯେନ୍ ଘରେ ରହୁଥିଲେ ବୁହେନ, ହଁ, ହଁ। ଯେନ୍ କବାଟଟା ଲାଗିଥିଲା, ହଁ। କବାଟରେ କାଣା ଲେଖା ହେଇଥିଲା? କାଣା ଲେଖା ହେଇଥିଲା? ରାମ, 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 ରାମ ଶବ୍ଦ ଲେଖା ହେଇଥିଲା। ହଁ, ହଁ। ସୁନା ସୁନାରେ। ହଁ। ତେଣୁକରି ହନୁମାନ ବିଚାର କଲେ, କାଁ ବୋଲିକିରି? ନିଶ୍ଚିତ ଭାବରେ ଏଇଟା ଗୋଟେ ରାମ ଭକ୍ତଟେ ବୋଇଲେ। ହଁ। ଆଉ ବିଭୀଷଣର ଘର କ୍ୱାର୍ଟରରେ ହନୁମାନ ନିଆଁ ନି ଲଗେଇ। ହେନ୍ତା କା? ଭରତ ତେଜିଲେ ମାତା, ହଁ। ବିଭୀଷଣ ତେଜେ ଭ୍ରାତା, ହଁ। ପ୍ରହ୍ଲାଦ ତେଜେ ପିତା। ପ୍ରହ୍ଲାଦ କାଁ କରୁଥିଲେ? ପ୍ରହ୍ଲାଦ କାଁ କରୁଥିଲେ? କାଁ କରୁଥିଲେ? ସଦା ସର୍ବଦା ବିଷ୍ଣୁ, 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 ବିଷ୍ଣୁ ଜପୁଥିଲେ। ହଁ, ହଁ। ତାଙ୍କର ବାପା ମନା କଲେ। କାଁ ବୋଲିକିରି? ଏ ପୁଅ ପ୍ରହ୍ଲାଦ, ମୁଇଁ ଜନମ ଜାତ କରିଛେ ରେ ପୁଅ, ମୋର୍ ନାମକେ ଉଚ୍ଚାରଣ କର ଯେ ବୈକୁଣ୍ଠରେ ସ୍ଥାନ ପାଇବୁ। ହଁ, ହଁ। ତୁଇ ବିଷ୍ଣୁ ନାମକେ ଜପୁଛୁ, କାଏଁ ଲାଭଟେ ପାଇବୁ ବୋଇଲେ। ହଏ, ହଏ। ନାଇଁ ବାପା ବୋଇଲେ। ହଁ। ତମର ବ୍ରହ୍ମା ତମର ରକ୍ତରୁ ଜନ୍ମ ହେଇଛେ ସତ୍। ହଁ। କେବଳ ଜନ୍ମ ଦେଇଛ ବାପା। ହଁ। ତମେ ମୋର୍ କର୍ମ ଦେଇନି। ନି ଦେଇ। କେବଳ ଭଗବାନ ହିଁ ମୋର୍ କର୍ମ ଦେଇଛନ୍ ବୋଇଲେ। ହଁ, ହଁ। ସେ ପ୍ରହ୍ଲାଦ କାଏଁ କରୁଥିଲେ? କାଁ କରୁଥିଲେ? ସଦା ସର୍ବଦା ବିଷ୍ଣୁ, ବିଷ୍ଣୁ, ବିଷ୍ଣୁ ଜପୁଥିଲେ। ହଁ, ହଁ। ହେନ୍ତା ମା ବୁଆ ଭାଇ ଦେ ସବୁକେ ଛାଡ଼ଲେ ଯାକ ବୁହେନ। ହଁ। ଭଗବାନ ମହାପ୍ରଭୁକେ ପାଏମା ନନି। ହଏ, ହଏ। ଲାରି ଲାଲା ଗୋ, ଲାରି ଲା ଲାରି ଲା। ହଁ। ଲାରି ଲାଲା ଗୋ, ଲାରି ଲା ଲାରି ଲା। ଲା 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 ମା, ଲା ରେ ଲା ଲା ରେ ଲା। ଲା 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 ମା, ଲା ରେ ଲା ଲା ରେ ଲା। ଲା ରେ ଲା ଲା ରେ ଲା ଲା ଲା, ଲା ରେ ଲା ଲା ରେ ଲା ଲା ଲା, ଲା ରେ ଲା ଲା ରେ ଲା ଲା ଲା। ଲା ରେ ଲା ଲା ରେ ଲା ଲା ରେ ଲା ରେ ଲା ରେ ଲା। ଲା ରେ ଲା ରେ ଲା ଗୋ ଲା ରେ ଲା ରେ ଲା ରେ ଲା। ଲା ରେ ଲା ଲା ଗୋ, ଲା ରେ ଲା ଲା ରେ ଲା। ଲା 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 ମା, ଲା ରେ ଲା ଲା ରେ ଲା। ମାମୁଁ ଗୋ, ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ଆନି ଅଛେଁ ଗୋ ମୁଇଁ ବେଲ ପତର, ଆସି ଅଛେଁ ମା ମୁଇଁ ଜାଲି ଜାଗର। ଆନି ଅଛେଁ ଗୋ ମୁଇଁ ବେଲ ପତର, ଆସି ଅଛେଁ ମା ମୁଇଁ ଜାଲି ଜାଗର। ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ ପାର୍ବତୀ ବର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ଏ ମାର୍, କେନ୍ତା କରି ଡାକଲେ ଶୁନବେ? ନାଲା ବାବା ନାଇଁ ଶୁନନ ବୋଲ। ଆଗୋ ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗୋଲକେ ଭୁଲି। କାଣା ହଉଛେ ମାଝି ମାନେ? ଆର୍ ଘା ମାଝି ମାନେ ବୋଲସି, ମାଇକିଣେ କେ ମାଇକିଣେ ନି, ଏର୍ରା କେ ଏର୍ରା ନି, ଏର୍ରା ପିଲା ଗୁଟେ ହେଇଛେ। ମାଇକିଣେ ମାନଙ୍କର ଭିତର କେ ହୁରକୁଚି ହେଇ ହୁସିଆର କହେଲା ବେଲେ ମାଝି ମାନେ ବୋଲଛେ। ମତେ ଟେନସନ ନାଇଁ କରବ। ଏ ମା, ଟେନସନ ହେଲେ କାଏଁ ସେ? ଆରେ ମୁଇଁ ଯଦି ବି ଟେନସନ ହେଲେ ବେଲେ ମୁଡେ ମୁଡେ ଡାଙ୍ଗ। ହେଟା ଟେନସନ ନାଇଁ ସେ ମାମୁ। କାଣା ସେ? ହେଟା ଟେନସନ ନାଇଁ ସେ। କାଣା? ଆଗଲି ଆମର ଘରେ ମୋର ଯା, ମୋର ଆଇ ମତେ କହୁଥିଲେ। ହଁ। କାଁ ବୋଲିକିରି? ଆଗଲି ପରେ ଆମର ମନୁଷ୍ୟ ଲୋକ ମାନକୁ ଗୁଟେ ବେମାର ହଉଥିଲା। କାଁ ବେମାର? ଆଗଲି ପରେ ଲୋକ ଯେତେବେଲେ ଧାନ ଭାତ ନାଇଁ ପାଉଥିଲେ, ଭୁକେ ସୁସେ ମରୁଥିଲେ, ହଁ, ହଁ। ସେ ଟାଇମ କେ ପରେ ଆମର ମନୁଷ୍ୟ ଲୋକ ମାନକୁ ଗୁଟେ ବେମାର ହଉଥିଲା। କାଁ ବେମାର ଗୋ? ସେ ବେମାରର ନାଁ ହଉଛେ ହାପର ବେମାର। ହଁ। ଆର୍ ଯଦି ହାପର ବେମାର ଯାର ଦିହେଁ ଯଦି ଅଛେ, ହଁ। ଯଦି ପୁନି ଉଆଁସ ହେଇଗଲା, ହଁ। ଆଜକା ଉଆଁସ କିନି, ହଁ। ତତେ ହାପର ମାରୁଛେ, ତୁଇ ମୁଡେ ମୁଡେ ଡେଙ୍ଗ, ମୁଡେ ମୁଡେ ଡେଙ୍ଗ ଉତକୁଛି। ଏ, ମୁଇଁ ଟେନସନ ହଉଛେଁ ବୋଲୁଛେଁ। ଆଗୋ ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗୋଲକେ ଭୁଲି। ଏ! ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ। ଭାବୁଛେ ଗୀତ ଦେବେ କେଁ ବର, ଆଜି ପରା ଗୁରୁବାର ପର୍ବତର। ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି, ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି। ଦର୍ଶନ ଦିଅ ମା, ଦର୍ଶନ ଦିଅ ମା, ଦର୍ଶନ ଦିଅ ମା। ଦର୍ଶନ ଦିଅ ମା ଖୁଲି ଦୁଆର, ଆଜି ପରା ଗୁରୁବାର ପର୍ବତର। ପର୍ବତର ଗୋ ମା, ପର୍ବତର, ପର୍ବତର ଗୋ ମା, ପର୍ବତର। ମୁନ୍ନା ଫାଲନ, ମୁନ୍ନା ଫାଲନ, ମୁନ୍ନା ଫାଲନ। ଚାଲ, ଚାଲ। ଯା, ଯା। କାଏଁ ହେଲା ଯେ? ଓଏ! କାନ୍ଦବା ନି? କାଏଁ ହେଲା ଗୋ? ଏ! କାଏଁ ହେଲା? କାଁ ଭାତ ରାନ୍ଧମୁ ଯେ ପାଏନ୍ ତତାମୁ? ଓଏ, ନୁ ହେଲା କାଁ ଚାହା ବନାମୁ ଯେ ପାଏନ୍ ତତାମୁ କେଁ? ଓଏ, କାଏଁ କରମୁ ଯେ ପାଏନ୍ ତତାମୁ? ଏ ମା, ପାଏନ୍ ତତାଲେ ଏଗନ ମୁଡର ବାଲ୍ ପୁତକି ହଉଛେ ବଲ। ବଏଲର କୁକୁଡ଼ା ଖାଇବାର ଜିନିଷ ଆଜ୍ଞା ମାନେ ଗରମ ପାଏନ୍ କରି କରି ସଫା କରସନ୍ ମାମୁ। ହୁଏ, ହୁଏ। ଯେନ୍ ଉତ୍ପାତ ନି ହଉଛ, ହେନ୍ତି ନନ୍ଦ ଭଉଜା ପୁତକି ଦେମୁ, ସକାଲ ତ ଗୁଟେ ବି ନି ରହେନ ମାମୁ। ଓ, ଏ ମା, କାଁ ବାଦ୍ୟ ଅଛେ? ମା, ତୁମ ଢୋଲ ଏନ୍ତା କହେମା? କହୁ, ମୁଇଁ ଆର୍ କାଁ କରମି, କହୁ ତ କେନ୍ତା କହୁଛେ ଦେଖୁ। ଓ ଖୋ ଖୋ, ମାଏ ପର କଚୁ। ତାର ଥୁତୁନାର କଥା ଯାଉଛେ ଫାଲେ ଫାଲେ, ତାର ହାତର ବାଦ୍ୟ ଯାଉଛେ ଫାଲେ ଫାଲେ। ନାଇଁ ଗୋ, କାଁ ବଏଲା? ନାଇଁ, ନାଇଁ, ଇଟା ତୋର ଢୋଲ କଥା କହେଲା କେଁ? ନାଇଁ ଗୋ, କାଁ ବଏଲା? ମା, ତୋର ଢୋଲ ତ ଗୋ, କିଚାକିରି, କିଚିରି, କିଚାର, ପିଚିରି, ପିଚା, ପିଚକି, ପିଚ କଲା। କେନ ହେଲା? ଏ ମା, ଆଗେ ପହଲାଟା ଇଆଡ଼େ ସାଡ଼େ। ଇହାଦେ ହେମା। ଇହାଦେ ହେମା। ହେ ନନୀ, ମା, ତୁମର ମହାଦେବ ମହାପ୍ରଭୁ ନାଇଁ ଶୁନଲେ ନାଇଁ ଶୁନୁନ୍ ବୁହେନ୍। ହଁ, ହଁ। ତମେ ଟିକେ ଘରେ ଥ, ମୁଇଁ ଟିକେ ଯମୁନାରୁ ଆସି ନନୀ। ଆଗ ତମେ ଦୁଇ ଜଣ ଘରେ ଥ, ମୁଇଁ ଝାଡ଼ା ତୁ ପଲେଇ। ହଁ, ହେତେବେଲେ କାଁ କଲେ ଇନି କଲ? ଏ, ଯେତେବେଲେ ଝାଡ଼ା ଲାଗବା, ହେତେବେଲେ। ହଏ। ହେ ନନୀ, ଏ, ତମେ ଘରେ ଥ, ମୁଇଁ ଟିକେ ଯମୁନାରୁ ଆସି ନନୀ। ହଁ, ହଁ। ଆଉ ଗୁଟେ କଥା, ହଁ। ଯମୁନା ତମେ ପଛେ ଯିବ। ରାଧାର ଜନ୍ମ ଟିକେ କୁହାର ଯିବ ବୋଲୁଛେଁ। କାଏଁ ବୋଇଲ, କାଏଁ ବୋଇଲ? ତୁମର ରାଧାର ଜନ୍ମ ଟିକେ କୁହାର ଯିବା ବୋଲୁଛେ। ଓ, ରାଧା ଜନ୍ମ ତୁମେ ନୁହେଁ ଜାଣବାର? ନାଇଁ ଜାଣବାର ତାଲି। ବଏଲେ ମୋର୍ ରାଧା ଜନ୍ମଟା କହେଲେ ଘରକେ ଯିମା ନନି। ହୁଏ, ହୁଏ। ମାମୁଁ ଗୋ, ମୋର୍ ରାଧା ଜନ୍ମ କହେଲେ ପରେ ଘରକେ ଯିମୁ। ହଏ, ହଏ। ଆଗ ଶୁଣ, ଶୁଣ ମୋରାଇ ଯଜନ ମୋଲ ନଣନ୍ଦ ଶୁଣ। ଶୁଣ, ଶୁଣ ମୋରାଇ ଯଜନ ମୋଲ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁଁ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁଁ ଶୁଣ। ସୁପୋକ ଏବଂ ସୁପ୍ରଭା ବୋଲିକରି ମୋର୍ ମା ବୁଆ ଥିଲେ ନନି। ହଁ, ହଁ। ମୋର୍ ମା ବୁଆ ଅନେକ ଦିନରୁ ବଞ୍ଝା ମାନେ ଥିଲେ। କେତେ ଦିନରୁ ଥିଲେ କହେବ ଟିକେ? ମୋର୍ ମା ବୁଆ ଯଦି ବି ଆଜ୍ଞା ମାନକୁ, ଆଜ୍ଞା ମାନେ କହେସନ୍, କାଏଁ ବୋଲିକରି କହେସନ୍? କାଏଁ ବୋଲି କହେସନ୍? ଡଣ୍ ଭଣ୍ ବୋଲିକରି କହେସନ୍। ହଁ, ହଁ। ଡଣ୍ ଭଣ୍ ନାଇଁ ସେ ମାମୁଁ। କେନ୍ତା? ଡଣ୍ ଭଣ୍ ନାଇଁ ସେ। ହଁ। କରି ଜାନଲେ ଡଣ୍। ହଏ। ନାଇଁ କରି ଜାନଲେ ଭଣ୍। ହଁ। ବୁଝିଲେ ଯେ ଡଣ୍, ହଁ। ନାଇଁ ବୁଝି ପାରଲେ ଭଣ୍। ହଏ। ଡଣ୍ କେବଲ ହରିବଂଶକେ ନେଇକରି ତିଆର ହେଇଛେ। ହଁ, ହଁ। ଯଦି ହରିବଂଶ ଯାହାକୁ ଭଣ୍ ଲାଗ୍ସି, ହଁ। ତାହାକୁ ତାକର ମା ବୁଆକେ ଭଣ୍ ଲାଗ୍ସି। ହଁ। କିନ୍ତୁ ଆଜ୍ଞା ମାନଙ୍କର କହେବାର କଥା ଠିକ୍। ହଏ, ହଏ। ମନେକର ମୁଇଁ ଗୀତଟେ ଗାଏନି, ହଁ। ନିଜର ମା, ନିଜର ବୁଆ, ନିଜର ଝି, ନିଜର ପୁଅ, ଚାରି ଜଣ ଚାରିଟା ଚୌକିରେ ବସିକରି ଶୁଣି ପାରଲେ ମୋର ଗୀତକେ, ହଁ। ତାହାକୁ କୁହାଯିବା ଡଣ୍। ହଁ, ହଁ। ଗୀତ ଗାଏନି, ଚାରି ଜଣ ଭିତରୁ ପୁଅ କି ଝି କି ବୁଆ ଉଠିକିରି ପଲେଇ ଗଲା। ହଁ। ଛାଡ଼ ବସଲା, ଡଣୁଆ ମାନେ ଗୀତ ଗାଉଛନ୍, ତାକର ଇଜ୍ଜତ ନାଇଁ ନ ବଏଲା। ହଁ। ତାହାକୁ କୁହାଯିବା ଭଣ୍। ଭଣ୍। ତ ପ୍ରଥମ ଅବସ୍ଥାରେ ମୁଇଁ କେନ୍ତା କରି ଜନ୍ମ ହେଇଥିନି? କେନ୍ତା ଜନ୍ମ ହେଇଥିଲ? ମୋରି ଜନ୍ମ କହେଲେ ଘରକେ ଯିମା। ହଏ, ହଏ। ଆଗ ଆଦରେ ହେନି ଜନମ ମା ବିଷ୍ଣୁପ୍ରିୟା ମୋର ନାମ ଗୋ, ଆଦ ନାମ କାନ୍ତା ଜାଣ। ଭୃଗୁ ଋଷି ବୋଲି ପିତା ଜାଣ ଲୋ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର ମାମୁଁ ଶୁଣ। ସୁପୋକ ଏବଂ ସୁପ୍ରଭା ବୋଲିକିରି ମୋର୍ ମା ବୁଆ ଥିଲେ। ହଁ, ହଁ। ମୋର୍ ମା ବୁଆ ଅନେକ ଦିନରୁ ବଞ୍ଝା ମାନେ ଥିଲେ। କେତେ ଦିନର ଥିଲେ କହି ଦେଖ ଟିକେ। ଯଦି ବି ଆଜ୍ଞା ମାନକୁ ଠକି ଭଣିକରି ଡଣ୍ ଭଣା କେରେ କହେମି, ହଁ, ହଁ। ମୋର୍ ମା ବୁଆ 80 ବର୍ଷର ବଞ୍ଝା ମାନେ ଥିଲେ। ହଁ, ହଁ। ଯେତେବେଲେ ମୋର୍ ମା ବୁଆ ବଞ୍ଝା ମାନେ ନେଇକରି ରହିଗଲେ, ହଁ, ହଁ। ଯାଇକରି ବ୍ରହ୍ମାକେ ବର ମାଗିଲେ ନନି। କାଁ ବୋଲିକରି? ଯେତେବେଲେ ପୁଅ ଝିଅ ଲାଗି ବ୍ରହ୍ମାକେ ବର ମାଗିଛନ୍, ହଁ, ହଁ। ବ୍ରହ୍ମା ବୋଇଲେ ଗୁଟେ କାଣା ଯୁଡ଼େ କାଣା କହୁଛ? ହଁ। ତୁମର ଗର୍ଭରେ ଶସ୍ତ୍ରେ ପୁଅ ଜନ୍ମ ହେବେ ବୋଇଲେ। ନା ରେ ବହୁ, ଶସ୍ତ୍ରେ ବେଶ କେତେଟା ସେଟା? ଶହେ ଶହେଟା ପୁଅ ଜନ୍ମ ହେବେ ବୋଇଲେ। ହଁ, ହଁ। ମୋର୍ ମା ବୁଆ ନାଇଁ ବୋଇଲେ ନନି। ନାଇଁ ବୋଇଲେ। ଯଦି ଶହେ ଶହେଟା ପୁଅ ଯଦି ମୋର୍ ଗର୍ଭରେ ଜନ୍ମ ହେବେ, ହଁ। 100ଟା ଝି ଯଦି ମୋର୍ ପୁଅ ମାନଙ୍କର ଲାଗି ପର ଘରୁ ବୋହୂ ଆନମି, ହଏ, ହଏ। ପର ଋଣୀଦାର ହେଇକିରି ରହେମି। ହଁ, ହଁ। ମୋର୍ ଗର୍ଭରେ ପୁଅ ହିଁ ଦରକାର ନାଇଁ ନା ପ୍ରଭୁ। ନାଇଁ ବୋଇଲେ। ଗୁଟେ ମନ୍ଦିର ତୁଲାବ ଯାହା, ହଁ, ହଁ। ଆଉ ଗୁଟେ କନ୍ୟାଦାନ ପର ଘରକେ କରବ ତାହା। ତାହା। କେବଲ ଗୁଟେ ଝିଅ ଦରକାର ବୋଇଲେ। ହଁ, ହଁ। କିନ୍ତୁ ଆଜିକାଲି ବାପା ମାନେ କାଏଁ କରୁଛନ୍? କାଣା କରୁଛନ୍? ସାଇନ୍ସ ଯୁଗ ହେଲା ତ। ହଁ, ହଁ। ଯଦି ମା ମାନେ ଗର୍ଭବାସ ହେଇଗଲେ, ହଁ। ବାପା ମାନେ ନେଇକିରି କମ୍ପ୍ୟୁଟର ଟେଷ୍ଟ କରି ଦଉଛନ୍। ହଏ। ଯଦି କମ୍ପ୍ୟୁଟର ଝିଅ ଜନ୍ମ ବୋଇଲା, ହଁ। ମା ଆଉ ବାପା ମିଶିକିରି ସେ ଗର୍ଭକେ ନଷ୍ଟ କରି ଦଉଛନ୍। ହଁ। କିନ୍ତୁ ମୋର୍ ମା ବୁଆ ନାଇଁ ବୋଇଲେ। ନାଇଁ ବୋଇଲେ। ମୋର୍ ଗର୍ଭରେ ପୁଅ ହିଁ ଦରକାର ନାଇଁ ନା ପ୍ରଭୁ। ହଁ, ହଁ। ଗୁଟେ ମନ୍ଦିର ବୁନାବ ଯାହା, ହଁ। ଆଉ ଗୁଟେ କନ୍ୟାଦାନ ପର ଘରକେ କରବ ତାହା। ତାହା। କେବଲ ଗୁଟେ ଝିଅ ଦରକାର ମୋର୍ ଗର୍ଭରେ ବୋଇଲେ। ହଁ। ବ୍ରହ୍ମା ଅସ୍ତୁ ହୋ ବୋଇଲେ। ହଁ। ତୋର କହେ ଅନୁସାରେ ଗୁଟେ ଝି ବୋଇଲେ ମୁଇଁ ଗୁଟେ ଝି ବର ଦେଇ ନି ପାରେ। ହଁ। ମୁଇଁ ବର ଦଉଛେ, ତୋର ଗର୍ଭରେ ଦ୍ୱାଦଶଟା କନ୍ୟା ଜନ୍ମ ହେବେ ବୋଇଲେ। ନା ରେ ବହୁ, ଦ୍ୱାଦଶଟା ବୋଇଲେ କେତେଟା ସେଟା? ଦ୍ୱାଦଶଟା ବୋଇଲେ ହଁ। 12ଟା ଝିଅ ଜନ୍ମ ହେବେ ବୋଲି ବ୍ରହ୍ମା ମୋର୍ ମା ବୁଆକେ ବର ଦେଇଥିଲେ। ପ୍ରକୃତରେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ। ହଁ। 12ଟା ଭଉଣୀ ଭିତରୁ ସବକରୁ ସାନ ହଉଛେ ମୁଇଁ। ହଁ। ମୋର୍ ନାଁ ଥିଲା କାନ୍ତି ସଭା ନନି। ନା ରେ ବହୁ ରେ, ତମର ନାଁ ଥିଲା କାନ୍ତି ସଭା? ଏଛେନ୍ ଫେର୍ କେନ୍ତା ରାଧା ହେଲ ଟିକେ କହେବ? ଓ, ନାଁ ତ ଥିଲା କାନ୍ତି ସଭା। ହଁ। ଫେର୍ ତୁମେ କେନ୍ତା କରି ରାଧା ହେଲ ବୋଲଛ? ହଏ, ହଏ। ଆଗ ମୋ ସୁନ୍ଦରୀ ଦେଖିଲେ ମାଇ ମଞ୍ଜୁସାରେ ଠେଲି ଦେଲେ ଗୋ, ଏ ମଞ୍ଜୁସାରେ ପାରି କଲେ। ଆଗୋ। ସତୀ ଘଟେନ୍। ଓ, ଓ। ତମକୁ ଅସୁନ୍ଦର ଦେଖଲେ ଆର୍ ମୂଷା ଦୁଲି ଭରି ଦେଇଥିଲେ। ମାଏପର୍ ଭଏଁରା କହୁଛୁ। କାଣା ଭଏଁରା କହୁଛୁ? ମଞ୍ଜୁଷା ବେଲେ କାଣା କେ ବୁଝଛ ଗୋ? ଗୁଟେ ମୂଷା ଦୁଲ ବୁଝସି ଗୋ। ମଞ୍ଜୁଷା ବେଲେ ମୂଷା ଦୁଲ ନାଇଁ କହେବାର୍ ମାମୁ। କାଣା ସେ? ଯେତେବେଲେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ, ହଁ। ଯେନ୍ ମାନେ ମୋର୍ ନୁ ବଡ଼ ବଡ଼ ମୋର୍ ନାନୀ ମାନେ 11ଟା ଥିଲେ, ହଁ। ସବୁ ମୋର୍ ନାନୀ ମାନଙ୍କର ଲାଗି ମୋର୍ ଘରେ ଆସିଲେ। ହଁ। ସମସ୍ତେ ମୋର୍ ନାନୀ ମାନେ ବିହା ବରପନ ହେଇକିରି ଖଟାପନା ଗଲେ। ହଁ। ହେଲେ ମୋର୍ ଲାଗି କୌଣସି ଆଡୁ ବରଘର ନି ଆସିଲେ। ହଁ, ହଁ। କାଏଁ ଥିଲେ କି ବରଘର ନି ଆସିଲେ? କାଏଁ ଥିଲେ କି? ଦେଖବାର୍ ଲାଗି ମୋର୍ ଆଁଖ୍ ଯୁଡେ କାଣି ଦିଶୁଥିଲା। ହଁ। ମୋର୍ କାନ୍ ଯୁଡେ ଭଏଁରି ଥିଲା। ହଁ। ମୋର୍ ରୂପ ଯୌବନ ଚେହେରାଟା ସମ୍ପୂର୍ଣ୍ଣ ଭାବରେ ଖରାପ ଦିଶୁଥିଲା। ଆଚ୍ଛା। ସେଥିଲାଗି ଯାର୍ ଘର ପୁଅ ମାନେ ମତେ ଦେଖି ଆସିଲେ କାଏଁ ବଲନ୍? କାଏଁ ବଲନ୍? ହୋ ମା, ଏପରି କାଣି ଗୁଜି ଛୁଟି ଭଏଁରି ଟୁକେଲ କେ କିଏ ବିହା ହେବା ବଲନ୍? ହଁ। ବର ପିଲା ମାନେ ଫର୍ କରା ଫିରି ଯନ୍। ଆହା। ମୋର୍ ମା ବୁଆ ବିଚାର କଲେ। କାଁ ବୋଲିକିରି? 11 ଝିର୍ ଲାଗି ବରଘର ଆସିଲେ ବିହା କରନା ଯୌତୁକ ଦେଇ ପାରନା। ହଁ। ଇତା କାଣା ବିହା କରି ନି ପାରି ଥିତା କି ଯୌତୁକ ଦେଇ ନି ପାରି ଥିତା କେଁ? ହଁ। ଯେ ଇତା ଲାଗି ବରଘର ନି ଆସିଲେ। ହଁ। ନିଶ୍ଚିତ ଭାବରେ ଏଇଟା ଗୋଟେ କଲଙ୍କିନୀ ଝିଅ କୁଲେ ଥିଲେ କଲଙ୍କ ଲଗାବା ବୋଇଲେ। ହଏ। ମଞ୍ଜୁଷା ବେଲେ ଗୁଟେ ବାକସ ବନାଲେ। ହଁ। ସେ ଭିତରେ ମତେ ଭରି ଦେଲେ। ହଁ। ମୋର୍ ମା ବୁଆ କାଏଁ ଜନା ଜାନଲେ, ଦେଖ ତ ନନି ଲୋ। ହଁ। ମୁଇଁ ତାକର ଝି ହେଇକିରି ଟିକେ ବି ଦୟା ମାୟା ନି କଲେ ଯେ। ନି କଲେ। ମୋର୍ ମା ବୁଆ ମତେ ବାକସ ଭିତରେ ଭରିକିରି ନେଲେ। ହଁ। ଆର୍ ଯମୁନା ନଦୀ ମଝା ପାନି ମତେ ଉହିଲେ ଦେଇଥିଲେ। ଆହା। ସେନୁ ବେର୍ କେନ୍ତା ହେଇଥିଲା? ଆଗୋ ମୋ ସୁନ୍ଦରୀ ଦେଖିଲେ ମାଇ ମଞ୍ଜୁଷାରେ ଠେଲି ଦେଲେ ଗୋ, ମଞ୍ଜୁଷାରେ ପାରି କଲେ। ମନି ମୁହିଁ 84 ଜୟନ ଲୋ ନଣନ୍ଦ ଶୁଣ। ବତାଉଛି ରାଧା ଜନମ ଗୋ ମୋର ମାମୁଁ ଶୁଣ। ଯେତେବେଲେ ମଞ୍ଜୁଷାରେ ଭରିକରି ମୋର୍ ମା ବୁଆ ଉହ୍ଲେଇ ଦେଇଛନ୍, ହଁ, ହଁ। ମଞ୍ଜୁଷାଟା ଭାସି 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 ଯାଇଛେ ମାମୁଁ। କେନ୍ କେ ଯାଇଛେ? କେନ୍ କେ ଯାଇଛେ ନନି? ହଁ, ହଁ। ଏ ମା, 84 ଯୋଜନ ଗନି ମାଇ ପଦ୍ମବନେ ପହଞ୍ଚିନି ଗୋ, ପଦ୍ମବନେ ପହଞ୍ଚିନି। ବୃଷଭାନୁ ରାଜା ନେଲେ ପୁଣ ଲୋ ନଣନ୍ଦ ଶୁଣ। ବତାଉଛି ରାଧା ଜନମ ଗୋ ମୋର ମାମୁଁ ଶୁଣ। ମାମୁଁ ଗୋ, ହେତି ଲାଗି ଲୁକେ କହେସନ୍, ବଞ୍ଝାର ଧନ ବଞ୍ଝା ଖାଏସି ବୋଲସନ୍। ମୁଇଁ ନି କହେବାର୍, କିବା ଆଜ୍ଞା ମାନେ ମା ବହେନ୍ ମାନେ ନି କହେବାର୍। ହଁ, ହଁ। ପୁରାଣ ପ୍ରମାଣ ଦଉଛେ ନନି। କାଁ ବୋଲିକରି? ବଞ୍ଝାର ଧନ ବଞ୍ଝା ଖାଏସି ବୋଲିକରି। ହଁ, ହଁ। ହେ ନନି। କେନ୍ତା? ମୋର୍ ମା ବୁଆ ତ ବଞ୍ଝା ମାଞ୍ଝେନ୍ ଥିଲେ। ହଁ, ହଁ। ମୋର୍ ମା ବୁଆ ବଞ୍ଝା ମାଞ୍ଝେନ୍ ଥିଲେ। ହଁ। ବ୍ରହ୍ମାକେ ବର ମାଗିକିରି ମତେ ପାଇଥିଲେ। ହଁ। ଯେତେବେଲେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହ୍ଲେଇ ଦେଇଛନ୍। ହଁ, ହଁ। ଏଇ ସମୟରେ, ଏଇ ସମୟରେ ବୃଷଭାନୁ ଚଞ୍ଚଲା ବି ବଞ୍ଝା ମାଞ୍ଝେନ୍ ହେଇକିରି ଅଛନ୍। ହଁ, ହଁ। ଯେତେବେଲେ ବଞ୍ଝା ମାଞ୍ଝେନ୍ ହେଇକିରି ଅଛନ୍ ବୁହେନ୍, ହଁ। ଅନେକ ଋଷି ମୁନି ମାନକେ ଡକେଇକିରି କାଏଁ କରୁଛନ୍? କାଣା କରୁଛନ୍? ସେମାନେ ମଧ୍ୟ ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଛନ୍। ହଁ, ହଁ। ଆଜ୍ଞା ମାନେ ଯେନ୍ତା ବନ୍ଧୁ ବାନ୍ଧବକେ ଡାକିକରି ଗୁଟେ ଶିବରାତ୍ରି ପୂଜା କରୁଛନ୍, ହଁ। ଅନେକ ଲୋକ ବାକକେ ନିମନ୍ତ୍ରଣ କରିଛନ୍, ହଏ, ହଏ। ଅନ୍ନ ଛତ୍ର ଖୁଲିଛନ୍। ହଁ, ହଁ। ସେନ୍ତା ମୋର୍ ମା ବୁଆ ବି କାଏଁ କରୁଥିଲେ? କାଁ କରିଥିଲେ? ଅନେକ ଋଷି ମୁନି ମାନକେ ଡକେଇ କରି ହଁ, ହଁ। ପୁଅ ଝିଅର ନିମନ୍ତେ ସେମାନେ ଗୁଟେ ଯଜ୍ଞ କରୁଥିଲେ। ହଁ, ହଁ। ଋଷି ମୁନି ବୋଇଲେ, ପଦ୍ମ ବନକେ ଯାଅ, ପଦ୍ମ ପୁଷ୍ପ ଆନବ। ହଁ। ତାପରେ ତମର ଯଜ୍ଞ ଆରମ୍ଭ କର୍ମା ବୋଲଛନ୍। ହଁ, ହଁ। ସେ ପଦ୍ମ ପୁଷ୍ପ କାହାକେ ଦେବାର ଲାଗି ଯାଇଥିଲେ ବୁହେନ୍? କାହାକେ ଦେବାର ଲାଗି? ସେଇ ପଦ୍ମ ପୁଷ୍ପଟା କେବଳ ବିଷ୍ଣୁଙ୍କୁ ଦେବାର ଲାଗି ଯାଇଥିଲେ। ହଁ, ହଁ। ଯେତେବେଲେ ପଦ୍ମ ବନକେ ଯାଇଛନ୍, ହଁ। ଏ ସମୟରେ ଯେନ୍ ମଞ୍ଜୁଷାରେ ମତେ ଉହ୍ଲେଇ ଦେଇଥିଲେ, ହଁ, ହଁ। ମଞ୍ଜୁଷାଟା ଫାଟିକି କାଏଁ କରିଛେ ନନି? କାଁ କରିଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକିରି କୁଆଁ କୁଆଁ ଶବ୍ଦ କରୁଛେ। ଇମା, କୁଆଁ କୁଆଁ ବୋଇଲେ କେନ୍ତା କରୁଛେ? ଗୁଟେ ଛୁଆ ଜନମ ହେଲେ ଯେନ୍ତା ରାବ ଦେସି ଆବାଜ କରସି ବୁହେନ୍, ହଁ, ହଁ। ସେ ଭଳିଆ ମୁଇଁ ଆବାଜ କରୁଛେଁ। ହଁ। ବୃଷଭାନୁ ଚଞ୍ଚଲା ଭାବଲେ, ହଁ। ଆମେ ଯେନ୍ ପୁଅ ଝିଅ ଲାଗି ଯଜ୍ଞ କରୁଥିନା, ହଁ। ଯଜ୍ଞ କର୍ମା କାଏଁଥି ଲାଗି? ହଏ। ଭଗବାନ ଏଗିରି ଆମକେ ଝିଅଟେ ଦେଇଛେ ବୋଇଲେ ବୁହେନ୍, ହଁ। ସେଇ ପଦ୍ମ ପୁଷ୍ପରୁ ମତେ ନେଲେ, ହଁ। ଆଉ ସେମାନେ ମତେ ପାଲିତ ଝି କରି କରି ରଖିଥିଲେ। ହଁ, ହଁ। ସୁପକ ଏବଂ ସୁପ୍ରଭା ହଉଛନ୍ ମୋର ଜନ୍ମଦାତ୍ରୀ ମା ବାପା, ହଏ। ବୃଷଭାନୁ ଚଞ୍ଚଲା ହଉଛନ୍ ମୋର ପାଲି ତ ମା ବାପା ନେଇକିରି ପୁଷି ପାଲିକିରି ମତେ ବଡ଼ କରିଥିଲେ ନନୀ। ନା ରେ ବହୁ ରେ। ହଁ। ତମେ ନେଲେ ତ ନେଲେ, ସେନେ ପୁଷି ପାଲି କେତେ ଦିନ ରଖିଥିଲେ ଟିକେ କହେବ ଟିକେ? ଓ, ନେଲେ ତ ନେଲେ। ହଁ। କେତେ ଦିନ ତକ୍ ସେମାନେ ମତେ ରଖିଥିଲେ? ହୁଏ, ହୁଏ। ଏ ମା, ବୟସ ହେଲା 15 ମା, ଏ ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମା, ହେ ନପୁଂସକ ବରେ ବର। ଆଜ୍ଞା ମାନେ ମତେ ଭକୁଆ ବନେଇ ଦଉଥିବେ। କେନ୍ତା? ବୁଆ, ଆମେ ତ ଡଣ୍ଡ ନି ଦେଖମାର୍। ହଁ, ହଁ। ଯେ ରାଧା ବୁଝଉଛନ୍, ହଁ। ଯେ କି ରାଧା ଜଗତର ମାତା, ହଁ, ହଁ। ସେ ପରେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବରଣମାଲ ଦେଇଛେ। ହଁ, ହଁ। ଯେ ରାଧା ବାହାରୁ ବୁଝଉଛନ୍ ବୋଲୁଥିବେ। ହଁ। କିନ୍ତୁ କିନ୍ତୁ କାଁ ଥିଲେ କି ମୁଇଁ ଚନ୍ଦ୍ରସେନାକେ ବରଣମାଲଟା ଦେଇଥିନି? କାଁ ବୋଲିକିରି? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଳଶ୍ରୀଣୀ ରୂପ ଧାରଣ କରିଥିନି, ବ୍ରହ୍ମାଙ୍କର ପୁଅ ମନୁ ସେଇ ଗଙ୍ଗା କୂଳେ ଯେତେବେଳେ ତପସ୍ୟା କରିଛନ୍, ଆହା। ମୁଇଁ ଯେତେବେଳେ ଗାଧବାର ଲାଗି ଯାଇଛେଁ, ଯାଇଛ। ମୋର୍ ରୂପ ଯୌବନ ଚେହେରାକେ ଦେଖିକି ସହି ନି ପାରଲେ। ସହି ନି ପାରଲେ। ଆଉ ତାକର ତପସ୍ୟାକେ ଭଙ୍ଗ କରିକରି କାଁ କରିଥିଲେ ନନୀ? କାଁ କରିଥିଲେ? ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ। ହଁ, ହଁ। ସେନୁ ମୁଇଁ ମନୁ ଋଷିକେ କହିଥିଲି, କାଁ ବୋଲିକିରି? ତମେ ଗୁଟେ ବାତୁଲ ଋଷି, ମୁଇଁ ତମର ଝି ସମାନ ଲୋକ। ହଁ। ମତେ ତମେ ଶୃଙ୍ଗାର ମାଗୁଛ। ହଁ। ମୋର ଅଭିଶାପ ନିଅ। ହଁ। ଦ୍ୱାପର ଯୁଗରେ ତମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ହେଇକିରି ଜନ୍ମ ହେବ ବୋଲିଥିନି। ହଁ, ହଁ। ସେନୁ ମତେ ମନୁ ଋଷି କହିଥିଲେ, ହଁ। ତୁଇ ଯଦି ଦ୍ୱାପର ଯୁଗରେ ମତେ ନପୁଂସକ ଚନ୍ଦ୍ରସେନା ବନାଲୁ, ହଁ। ନପୁଂସକ ଲୋକକେ କେହି ବି ପତିର ପରେ ବରଣମାଲ ନାଇଁ ଦିଅନ। ହଁ, ହଁ। ମୋର ଜୀବନକେ ବେକାର କରିଦେଲୁ ବୋଇଲେ। ହଁ। ମୁଇଁ ବି ଗୁଟେ ଋଷି, ହଁ। ଋଷି ବାକ୍ୟ କେବେ ବି ଟଲି ନି ଯାଏ। ନି ଯାଏ। ତୁଇ ବି ଦ୍ୱାପର ଯୁଗରେ ରାଧା ହେଇକିରି ଜନ୍ମ ହେଇଥିବୁ। ହଁ। ଆଉ ଯାଚିକିରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲିଥିଲି। ଆଚ୍ଛା। କେବଳ ବରଣମାଲ ଦେଇଥିନି ସତ୍। ହଁ। ବେଦୀ ସାଲେ ବସିକିରି ବିହା ନି ହେଇ, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ି। ହଁ, ହଁ। ଆଉ ଚନ୍ଦ୍ରସେନାର ମାହାଜି ରାଧା ନାଇଁ ସେ, ହଁ। କିବା ରାଧାର ଘଏତା ବି ଚନ୍ଦ୍ରସେନା ନାଇଁ ସେ ନନୀ। ହେନ୍ତା କଥା ନାଇଁ ସେ। ହଁ। 12ଟା ବହିନ ତ? ନା ତ। ନା ଥିଲା କାନ୍ତି ସଭା। ହଁ। ରାଧା ନା ଟାକି ଦେଲା ଟିକେ ହେବ। ଯେତେବେଲେ 12ଟା ଭଉଣୀ ଜନ୍ମ ହେଇଥିନୁ, ହଁ, ହଁ। ନା ତ ଥିଲା କାନ୍ତି ସଭା। ହୁଏ। ରାଧା ନାଁନେ କିଏ ଦେଲା ବୋଲଛନ୍? ହୁଏ, ହୁଏ। ଏ ମା, ରାଧା ନାମ ନାରଦ ଯେ ଦେଲେ, ଟିଏ ଥର ନଣନ୍ଦେ ମୋର, ଶୁଣ ଶୁଣ ପ୍ରଶ୍ନର ଉତ୍ତର। ଇହାଦେ ମୋର୍ ଜନ୍ମଟା ହେଲା ନନୀ? ନାଇଁ ହେଲା, ନାଇଁ ହେଲା। କାଣା ନାଇଁ ହେଲା? ରାଧା ଜନ୍ମଟା କେନ୍ ପୁରାଣ ଅଛେ ଟିକେ କହେବ? ଓଇ, ରାଧା ଜନ୍ମ କେନ୍ ପୁରାଣ ଅଛେ? ହୁଏ, ହୁଏ। ଏ ମା, ଯଦେବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। ହେ 84 ପୃଷ୍ଠାରେ ପ୍ରମାଣ ଲୋ ନଣନ୍ଦେ ଶୁଣ। ବତାଉଚି ରାଧାର ଜନମ ଗୋ ମୋର ମାମୁଁ ଶୁଣ। ଇହାଦେ ମୋର୍ ରାଧା ଜନ୍ମଟା ହେଲା ନନୀ? ଆଉ ଗୁଟେ କଥା ରହିଗଲା। ଏ ମା, କାଣା ରହିଗଲା? ରାଧାର ଗର୍ଭ ଜ୍ଞାନ ଟିକେ କହେବ ବୋଲୁଛେଁ। ଏ ମା, ଗର୍ଭ ଜ୍ଞାନ ବୋଇଲେ ତୁମେ କାଣେକେ କହେସ ନନୀ? ଯେତେବେଲେ ମାତା ଗର୍ଭରେ, ହଁ। ଛୁଆଟେ ସଞ୍ଚାର ହଉଛେ, ସେ କଥା ପଚାରୁଛେଁ ତମକେ। ତମର ଯେନ୍ କରୁଛ, କେତେ ପ୍ରକାର ତମର ସେ କେନ୍ତା ହଉଛେ, ତୁମର ବୁଝାବ। ହଁ, ହଁ। ଆଉ ତୁମର ଦେଖିକି କେନ୍ତା କର। କେନ୍ଦୁ ମୋଟା ଏଟା। ଠିକ୍ ଅଛି ଆଜ୍ଞା। ହଁ, ହଁ। ତମର ରାଧା ଯେ ଶାଢ଼ୀ ଶଙ୍ଖା କେନ ପାଇଥିଲ ଯେ? ହଁ, ହଁ, ଠିକ୍, ଠିକ୍, ଠିକ୍। କହେମି, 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 କହେମି। ସବୁ ତ ଜାନି ନି ଥିମା, କେତେ ଲୋକଟେ ଯେତେ ଜାନିଥିମା ସେତେ କହେମା। ହଁ, ଯେତେ ଜାନିଥିମା ସେତେ କହେମା। ଠିକ୍ ଅଛେ। ହଁ। ମାମୁଁ। ଓଏ। ତ ଗର୍ଭ ଜ୍ଞାନ ପଚରେଛନ୍। ହଁ। ବୋଲ, ସେ ଆଜ୍ଞା ମାନଙ୍କର ମନସ୍କାମନା ପୂର୍ଣ୍ଣ ହବ ଦେଖବା। ହରି ବୋଲ। ଆଜ୍ଞା ମାନେ ମେଣ୍ଡଲ ସର୍ଭେରେ କେତେ କୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲ ଦେଖବା। ହରି ବୋଲ। ଜଣେ ଆଜ୍ଞା ପଚରେଛନ୍। ହଁ। ରାମଙ୍କର ମାମୁଁ ନା କହେବ। ହଁ। ଆଉ ଜଣେ ଆଜ୍ଞା ପଚରେଛନ୍। ହଁ। ଶାଢ଼ୀ, ସିନ୍ଦୁର, କଜଲଟା କେନୁ ପାଇଲ, କିଏ ଦେଇଥିଲା? ହଁ। ହଁ। କାଏଁ ଲାଗି ତୁମେ ଧାରଣ କରସ? ହଁ। ହଁ। ଦୁଇଟା ପ୍ରଶ୍ନ ଆସିଛେ। ଆଚ୍ଛା। ନିଶ୍ଚିତ ଭାବରେ ଯେତେ ଜଣ ଥିମା କହେମା। ହଁ। ନନି ଟାସୁ ତାଲିର। ହଁ। ମତେ ଆଜ୍ଞା ମାନକୁ ମାଫି ମାଗୁଛେଁ, ଚନ୍ଦ୍ରସେନା ଆବାର ତକ୍ ଟାଇମ ଦେବେ, ନିଶ୍ଚିତ ଭାବରେ ଆପଣମାନଙ୍କର ପ୍ରଶ୍ନ କହେମି। ହଁ, ହୁଏତ ଭୁଲ ହେଇଯାଇପାରେ, ଆପଣମାନଙ୍କର ମତରେ ନି ହେଲା ରାଇଟ ବୋଲିକରି କହିପାରନ୍, କିନ୍ତୁ ଉତ୍ତରଟା ନିଶ୍ଚିତ ଭାବରେ କହେମି। ତ ଗର୍ଭଜ୍ଞାନ, ହଏ, ହଏ। ଗର୍ଭଜ୍ଞାନ, ଯଦି ଛୁଆମାନେ ମାର ପେଟ ଭିତରେ ଥେଗିରି ଏତେ କଥାବାର୍ତ୍ତା ଜାଣୁଥିତେ ବୁହେନ୍, ହଁ। ମର୍ତ୍ତ ମଣ୍ଡଳରେ ଜନ୍ମ ଗ୍ରହଣ ନାଇଁ କରତେ, ହଁ, ହଁ। କିବା ଏଇ କେନ୍ଦୁ ଭଟ୍ଟା ଗାଁକେ ଡନ୍ ନାଚି ନି ଆସତେ। ହଁ। ତମେ ବି ତ ତୁମର ମାର ପେଟ ଭିତରେ ଥିଲ, ହଏ। ହେଲେ ତୁମର ହାତ ଗୋଡ଼ କାନ ନାକ କେନ୍ଟା କେତେ କେତେ ଦିନ ହେଇଥିଲା ତମେ କହ ତ ସୁନମା। ନା ରେ ବହିରେ, ହଁ। ମୁଇଁ ତ ନାଇଁ ଜାନବାର, ତମେ ପଚରଉଛେ ତମକେ। ବୋଇଲେ ତୁମେ ନାଇଁ ଜାନବାର? ଜାନବାର ଲାଗି। ଯେ ମତେ ପଚରେଛନ୍। ହଏ, ହଏ। ଏ ନନି, ଆଗୋ ପ୍ରଥମେ ତାଳୁକା ନବ ଦିନରେ। ହଁ। ଏ ମା, ପ୍ରଥମେ ତାଳୁକା ନବ ଦିନରେ। ରହିଯା, ରହିଯା, ରହିଯା। ଏ ଗଛ ଖୁଟ ଯେ ତଲ ଆଡୁ ହଉଛେ, ଆର୍ ମନୁଷ ଲୋକ କେନ୍ତା ଉପର ଆଡୁ ହଉଛନ୍ ଟିକେ କହେବ? ଏ ନନି, ହଁ। ଗଛ ଖୁଟ ମାନେ ତଲ ଆଡୁ ବାହାର ନଉଛନ୍ ବୋଲି ବୁହେନ୍, ହଁ। ଗଛ ଖୁଟଟା ତଲ ଆଡୁ ହେଇଥିଲା। ହଏ। ଯେହେତୁ ଆମେ ମାନବା ମାନେ ପହେଲେ ଉପର ଆଡୁ ବାହାର ନଉଛୁଁ, ହଁ, ହଁ। ସେଥିଲାଗି ପହେଲା ଆମରଟା ଉପର ଆଡୁ ତିଆରି ହେଇଥିଲା। ହଁ, ହଁ। କବି ମାନେ ପୁରାଣ ମାନକେ ପ୍ରମାଣ କରିଛନ୍। କାଁ ବୋଲିକରି? ଆମକେ ବି ଗୁଟେ ଗଛ ବନେଇଛନ୍, ହଁ। କିନ୍ତୁ ଆମକେ ଓଲଟ ବୃକ୍ଷ ବୋଲି ପ୍ରମାଣ କରିଛନ୍। ହଁ, ହଁ। ଉପର ଆଡୁ ଖାଇନା, ଉପର ଆଡୁ ତିଆରି ହେଲା ବୋଲିକରି ବୁହେନ୍, ହଁ। ଓଲଟ ବୃକ୍ଷ ନା ପାଏନା। ହଏ, ହଏ। ଗଛଟା ତଲ ଆଡୁ ଖାଇଲା, ତଲ ଆଡୁ ହେଲା ବୋଲି ବୁହେନ୍, ହଁ। ସେ ସିଧାସଳଖ ଗଛ ବୋଲିକରି ନା ପାଏଲା। ହଁ। ପହେଲା ଆମର ତାଲୁଟା 9 ଦିନରେ ତିଆରି ହେଇଥିଲା। ହଁ, ହଁ। ଏ ମା, ପ୍ରଥମେ ତାଳୁକା ନବ ଦିନରେ, ଆଗ କପାଲ ହେଲା 18 ଦିନରେ। ହଁ, ହଁ। ଏ ମା, କପାଲ ହେଲା 18 ଦିନରେ। ହଏ, ହଏ। ଆଗ 27 ଦିନ ଚକ୍ଷୁ ହଇଲା। ମାଝେ ଝୁକବାର କସୁ କେ? ସେ କୁଚବାରଟା? ଚକୁ ଛୁରୀ କରି ବୁଝାଲି ନି କହେମା। କାଁ ସେ ବୋଲଥିଲ? ଚକ୍ଷୁ ଅର୍ଥାତ୍ ହେଲା ଆଖି। ହଁ। 27 ଦିନେ ଆମର ଦୁଇ ଆଁଖଟା ହେଇଥିଲା ନୁନି। ହଁ। ଆଗ 27 ଦିନ ଚକ୍ଷୁ ହଇଲା। ହଁ। ଏ ମା, 36 ଦିନରେ ନାସା। ହଁ। ଆଗ 36 ଦିନରେ ନାସା। ହଁ, ହଁ। 45 ଦିନ ମୁଖ। ହଁ। ଏ ମା, 45 ଦିନ ମୁଖ। ହଏ, ହଏ। ଆଗ 54 ଦିନରେ କର୍ଣ୍ଣ। ରହିଯା, ରହିଯା, ରହିଯା। କର୍ଣ୍ଣ ବହୁତଟେ କର୍ଣ୍ଣ ଅଛନ୍। କର୍ଣ୍ଣ ବେଲେ ବହୁତଟେ କର୍ଣ୍ଣ ଅଛନ୍। ହଁ, ହଁ। ମହାଭାରତରେ ଗୁଟେ କୁନ୍ତୀଙ୍କର ପୁଅ କର୍ଣ୍ଣ ଅଛନ୍। ହଁ, ହଁ। ରାଧାଙ୍କର ପୁଅ ଗୁଟେ କର୍ଣ୍ଣ ଅଛନ୍। ସେ କର୍ଣ୍ଣ ମାନକେ ନାଇଁ କହେବାର୍। କର୍ଣ୍ଣ ବେଲେ ସରି ମତରେ ଆମର ଦୁଇ କାନକେ କହୁଥିନି। ହଁ। 54 ଦିନରେ ଆମର ଦୁଇ କାନଟା ତିଆର ହେଇଥିଲା। ହଁ, ହଁ। ଏ ମା, 54 ଦିନରେ କର୍ଣ୍ଣ, ଆଗ 63 ଦିବସେ କଣ୍ଠ, ଆର୍ 72 ଦିବସେ ହୃଦୟ ହଇଲା ନଣନ୍ଦ ଲୋ। ସୁନା ବୁଝ ମୋର ବଛଇଲା। ଛାତି ତକ୍ ଯାଇଛେ ନନି। ହଁ, ହଁ। ଇନୁ ଇଆଡ଼େ ତଲକେ ଅଛେ। ତଲକେ ଅଛେ। ଆଗ 81 ଦିନରେ ନାଭିର ଜାତ। ହଁ, ହଁ। ଏ ମା, 81 ଦିନରେ ନାଭିର ଜାତ। ହଁ, ହଁ। ଆଗ 98 ଦିନେ ଗୃହର ଅସ୍ତିତ୍ୱ। ରହିଯ, ରହିଯ। ଗୃହ ବେଲେ ଏନ୍ତା ଗୁଟେ ଘରକେ କହେସନ୍। ଗୃହ ବେଲେ ଏନ୍ତା ଘରକେ କହେସନ୍। ହଁ, ହଁ। ତୁମର ବୁଝବାର ବି ଠିକ୍, ହଁ। ମୋର କହେବାର ବି ଠିକ୍। ପିଣ୍ଡ ବ୍ରହ୍ମାଣ୍ଡ ଏକମତ, ହଁ। ତାହା ଜାଣନ୍ତି ସୁପଣ୍ଡିତ। ଯେନ୍ଟା ଆମର ପିଣ୍ଡରେ ନାଇନ। ନାଇନ। ଯେତେ ରାମାୟଣ ଭାଗବତ ହରିବଂଶ ଖୋଇଲେ ବି ପାଇ ନି ପାର। ହଁ। ଆମର ଶରୀରେ ଯାହା, ହଁ। ପୁରାଣ କିବା ବ୍ରହ୍ମାଣ୍ଡରେ ବି ତାହା। ହଁ, ହଁ। ସରି ମତରେ କବି ମାନେ ପୁରାଣ ମାନକେ ପ୍ରମାଣ କରିଛନ୍। କାଁ ବୋଲିକିରି? ଆମର ଇ ପେଟକେ ଗୁଟେ ଘର ବନେଇଛନ୍। ଆମର ଇ ଘରଟା 98 ଦିନେ ତିଆର ହେଇଥିଲା। ଆଗ 98 ଦିନେ ଗୃହର ଅସ୍ତିତ୍ୱ, 120 ଦିନେ ହଇଲା ହସ୍ତ। ହଁ। ଏ ମା, 120 ଦିନେ ହଇଲା ହସ୍ତ, 205 ଦିନରେ ଗୋଡ଼, ଏ ମା, 205 ଦିନରେ ଗୋଡ଼, ଆଗ 209 ଦିନର ଅଙ୍ଗୁଠି, ଆଗ 209 ଦିନର ଅଙ୍ଗୁଠି। ରହିଯ, ରହିଯ, ସେଟା କେବେ ହେଲା ବହୁରି କହେବ ଟିକେ? ସେଟା ବେଲେ? ମା ଆଗ ମୋର ଘଇତା ଜାନେନି, ସେ ନୁନୁ ନି କେ? ନୁନୁ ବେଲେ କାଣା ଗୋ ମାମୁ? ଏ ନୁନୁ ବେଲେ ନି ଜାନବା। ହଁ, ହଁ। ହେଟା ତମର ମାନେ ଘଇତା ଲାଗେ ନାଇଁ ଧରେ, ହେଟା ନଖ। ଓ, ଆଙ୍ଗୁଠି ମାନେ ତ କହେଲ, ହଁ। ଇ ନଖ ମାନେ କେତେ ଦିନ ହେଇଥିଲା ବୋଲଛନ୍? ହଏ, ହଏ। ଏ ମା, 210 ଦିନରେ ନଖ, ଆଗ 210 ଦିନରେ ନଖ। କେନ୍ ପୁରାଣ ଅଛେ ଟିକେ କହେବ? କେନ୍ ପୁରାଣରେ ଅଛେ? ହଏ, ହଏ। ଆଗ ଅମୂଲ୍ୟ ରତ୍ନ ନିଧିରେ ଅଛି ସ୍ଥିତ। ହଁ। ଫେର୍ ବି ଅଛଇ ବିରାଟ ଗୀତାରେ। ଗୀତାରେ। ନଣନ୍ଦ ଲୋ, ମୁଇଁ ତ 7 ମାସେ କନି ଶେଷ। ଇହାଦେ କାଁ ହେଲା ନନି? ଆଉ ଗୁଟେ କଥା ରହିଗଲା। ମା, ଜନ୍ମ ସିନେ କହିଲେ କର୍ମ କାହିଁ ଗଲା? ଏ ମା, ଯେନ୍ ଦିନ ତ ଜନମ ହେଇଛେ, ସେଦିନ କରମ କପାଲ ବୋଲି ହେଇଛେ ନନି। ହଁ। ଆଉ ହେଟା ଗୁଟେ କାଣା ଅଲଗା ଦିନ ହେଇଥିଲା କେଁ? ହେଦିନ ଖଟି ଯିବା ଥିଲା ତୁମେ ହେନ୍ତା ହେଲେ। ବଏଲେ କାଣା କେ କହେସ? ହେଁ? ପୁଅ ଯେ ଜନ୍ମ, ଆର୍ ଝିଅ ଯେ କର୍ମ ଟି କହେବ। ଓ, ପୁଅ ମାନକର ଜନ୍ମ, ହଁ। ଆଉ ଝିଅ ମାନକର କର୍ମ। ହଁ, ହଁ। ବଏଲେ ମୋର ରାଧାର ସ୍ତ୍ରୀ କର୍ମଟା କାଏଁ ଦିନେ ହେଇଥିନି? ହଏ, ହଏ। ଆଗ 12 ବର୍ଷ ପିତା ଘରେ ରହିଲି। ହଁ। ଏ ମା, 12 ବର୍ଷ ପିତା ଘରେ ରହିଲି। ହଁ, ହଁ। ମାଘ ମାସର ରଜବତୀ ହେନି। ହଏ। ଆଗ ମାଘ ମାସର ରଜବତୀ ହେନି। ହଁ, ହଁ। ମୂଳା ନକ୍ଷତ୍ର ଦିନ ଗୁରୁବାର। କେନ୍ ମୂଲାବାରି ହେଇଥିଲ? ଏ ନନି। ମୁଇଁ କାଁ ମାଲେନ୍ ଢୁକେଲ୍ ଯେ ମୂଲାବାରକେ ଯାଇଥିନି ଯେ ମୂଲାବାରି ହେତି? ହଁ, ହଁ। ମୂଲାବାର ନି କହେବାର୍ ନନି। ହଁ। ମୋର୍ ମା ବୁଆ ଘରେ ମତେ 12 ବଛର ହଉଥିଲା। ହଁ। ମାଘ ମାସ ଲାଗିଥିଲା। ହଁ। ମୂଳା ନକ୍ଷତ୍ର ହେଇଥିଲା। ହଁ। ଦିନଟା ଗୁରୁବାର ହେଇଥିଲା। ହଁ। ସେ ଗୁରୁବାର ଦିନ ପହେଲା ମୋର୍ ସ୍ତ୍ରୀ କର୍ମଟା ମୁଇଁ ହେଇଥିଲି। ହେଥିର୍ ଲାଗି ଅଲଭେଣ୍ଡା ବୋଲୁଛନ୍। ଆଁ? ହେଥିର୍ ଲାଗି ଅଲଭେଣ୍ଡା ବୋଲୁଛନ୍ ତମକେ। ଯେନ୍ ମାନେ ଗୁରୁବାର ଦିନ ପହେଲା ଋତୁସ୍ରାବ ହେଲେ, ହଏ, ହଏ। ଲୁକେ ତାଙ୍କୁ ଅଲକ୍ଷଣ ବୋଲି କହେସନ୍। ହଏ, ହଏ। ତମେ କାଏଁ ଦିନ ହେଇଥିଲ? ମାଘ ମୋଟା ବି କହେବାର ପଡ଼ବା କେ? କାଏଁ ଦିନ ହେଇଥିଲ? ମୁଇଁ ଶନିବାର ଦିନ ହେଇଥିନି। ସେଦିନ ଉଆଁସ ପଡ଼ିଥିଲା, ହେ ଜନ୍ମ କର୍ମ ହେନି, ଆଉ ଯେତେ ଚାଲୁଥିଲି ନି କେ, ମୋର୍ ପାଦେ ପଦ ଫୁଲ୍ ପଡୁଥିଲା। ମା ଗୋ, ମାମୁଁ। ଓଏ! ମୁଇଁ ପରେ ଗୁରୁବାର ଦିନ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମୀନ। ହଁ। ଆଉ ଆମର ନନି ଶନିବାର ଦିନ ହେଇଥିଲା, ଉଆଁସ ହେଇଥିଲା, ଜନ୍ମ କର୍ମ ହେଇଛନ୍ ଯେ, ହଁ। ଲକ୍ଷ୍ମୀବନ୍ତୀ ଯେନ୍ ଆଡ଼େ ଚାଲିଗଲେ ପରେ ତାକର ପାହାଚିନାନ ପଦମ ଫୁଲ ଫୁଟୁଛେ। ଏ କାଣା ହେଇଥିଲା? ଯେନ୍ ଆଡ଼େ ଚାଲିଗଲେ ତାକର ପାଚିନାନ ପଦମ ଫୁଲ ଫୁଟୁଛେ ମାମୁଁ। ହେଟାକେ ପଦମ ଫୁଲ ଫୁଟୁଥିଲା? କାଁ ହଉଛେ ସେ? ତମର ନନି ରେଡ଼ି ଫାଟିଛେ, ବାଲକୁଦା କୁଦା ଗଲା ଚିହ୍ନା ପଡୁଥିଲା। ଓ, ରେଡ଼ି ଫାଟିଛେ ଯେ ବାଲକୁଦା ନ ଗଲେ ଚିହ୍ନା ପଡୁଛେ। ହଁ। ମାମୁଁ ଗୁଆ। ହଁ। ମୁଇଁ ପରେ ଗୁରୁବାର ଦିନେ, ଇଟା ହେଲେ ତ୍ରେତୟା ଯୁଗର ଦୁର୍ଯ୍ୟୋଧନ ରାୟା। ହଁ। ଦୁର୍ଯ୍ୟୋଧନ ରାୟା ପରେ ଯେନ୍ ଆଡ଼େ ଚାଲି ଯାଉଥିଲେ, ତାକର ପାହାଚିନାନ ପଦମ ଫୁଲ ଫୁଟୁଥିଲା। ଆଚ୍ଛା। ହେଲେ ଆଜକାଲ ଆମର ନନି ଯେନ୍ ଆଡ଼େ ଚାଲିଗଲେ, ପାହାଚିନାନ ପଦମ ଫୁଲ ଫୁଟୁଛେ। ହଁ। ଏ ମା, ଗୁରୁବାର ଯୋଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ବୋଲ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲନ୍ ଦେଖବାନ। ହରି ବୋଲ। ବାଣୀ ଏବଂ ରାଧାକୁ କେତେ ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି ବୋଲନ୍ ଦେଖବାନ। ହରି ବୋଲ। ବୋଲ ପ୍ରେମ ସେ ଭଗବାନ। ହରି ବୋଲ। ଏ ମା, ଗୁରୁବାର ଯୋଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ଆଗୋ ଲକ୍ଷ୍ମୀବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ବୋଲ, ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲନ୍ ଦେଖବାନ। ହରି ବୋଲ। ମେଣ୍ଡଲ ସୌରଭରେ କେତେ ଟଙ୍କା ଦେଇଛନ୍ତି, ତାଙ୍କୁ ମାଧ୍ୟମ ଉପରେ ଖୁସିରେ ଥାନ୍ତୁ ବୋଲନ୍ ଦେଖବାନ। ହରି ବୋଲ। ବୋଲ ପ୍ରେମ ସେ କବାର। ହରି ବୋଲ। ସଭା ବିନୋଦ ବୋଲି ଗୁଟେ ପୁରାଣ ଅଛେ। ହଁ, ହଁ। ସଭା ବିନୋଦରେ କବି ମତ୍ସ୍ୟ ଦାସ ପ୍ରମାଣ କରିଛନ୍। କାଁ ବୋଲିକିରି? ଯେ ଗୁରୁବାର ଦିନେ ଯେ କୌଣସି ମା ମାନେ ଯଦି ପ୍ରଥମ ଋତୁସ୍ରାବ ହୋଇଥିବେ, ହଁ, ହଁ। ସଭା ବିନୋଦରେ ପ୍ରମାଣ କରିଛନ୍ ମାମୁଁ। ହଁ। ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ହଁ, ହଁ। ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ଆର୍ ମୋର ଏନ୍ତା ଟୁକେଲ କେ? ତମର ଏନ୍ତା ଶନିବାର ଦିନ ହେଇଥିଲେ? ହଏ, ହଏ। ଉଆଁସ ହେଇଥିଲେ? ହଁ। ଏ ମା, ତମେ ତମର ନୂଆ ରତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। କେନ୍ତା? ମୁଇଁ ଯେହେତୁ ଗୁରୁବାର ଦିନ ହେଇଥିଲି ନା, ହଁ। କିଛି ନି ଥେଇ ହେ ଦିନେ। ହଏ। ତମରଟା ଶନିବାର ଦିନ, ହେ ଦିନେ ଉଆଁସ ଥିଲା। ହଁ। ବେଲେ ପଢ଼ା, ବେଲେ ଛୁଟି, ସରକାରୀ ନିୟମ ଫେରି। ହଏ। ସେଥିର୍ଲାଗି ତମେ ମୋର ନୂଆ ରତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। ହଁ। ଏ ମା, ଶନିବାର ଯୋଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ଏନ୍ତା ମାଇକିନା ମାନଙ୍କର ପାଖକେ ବି ନାଇଁ ଯିବ ମାମୁଁ। କାଏଁ ହେଲା ଯେ, କାଏଁ ହେଲା ଯେ? ଯଦି ଏନ୍ତା ମାଇକିନା ମାନଙ୍କର ପନ୍ତ ବା ପବନ ହାବା ପାଏବା, ହଁ, ହଁ। କୋଟି କୋଟି ଶହ ଶହ ପାପ ଲାଗ୍ବା ମାମୁଁ। ଯଦି ଶନିବାର ଦିନ ହେଇଥିବା, ହଁ। ଉଆଁସ ହେଇଥିବା, ହଁ। ଜନ୍ମ କର୍ମ ହେଲେ କାଁ ହେସି? କାଁ ହେସି? ଆଗୋ ବଞ୍ଝାବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ଆଗୋ ଅଳପ ଦିନରେ ତାର ମରଇ ଯେ ପତି, ମରଇ ଯେ ପତି ମାମୁଁ, ମରଇ ଯେ ପତି। ଆଜ୍ଞାମାନେ, ମାମାନେ ମତେ ଖରାପ ଭାବୁଥିବେ। କାଁ ହେଲା ଯେ? ବୁଆ, ଶନିବାର ଦିନ ହେଇଥିଲେ ପରେ, ଉଆଁସ ହେଇଥିଲେ, ଜନ୍ମ କର୍ମ ହେଲେ ପରେ, ହଁ। ବାଞ୍ଝେନ୍ ଏସନ୍ ଘଏତା ମରସି, ହଁ। ଯେ ରାଧା ବାହାରୁ ବୁଝଉଛେ ବୋଲୁଥିବେ। ହଁ, ହଁ। ତାଙ୍କର ଆତ୍ମାକେ ଦୁଃଖ ପହଞ୍ଚିଥିବା। ହୁଏ, ହୁଏ। ନନି, ଶନିବାର ଦିନ ଖରାପ ଦିନ ନାଇଁ ସେ ନନି। ହଁ। ମୁଇଁ ଏବେ କହୁଥିଲି ଖରାପ ଦିନ ବୋଲିକିରି, ହଁ। କିନ୍ତୁ ମୁଇଁ ପ୍ରମାଣ କରିଦେମି ଭଲ ଦିନ ବୋଲିକିରି। ଭଲ ଦିନ ବୋଲିକିରି। ଯେନ୍ ସାତଟା ବାର ଅଛେ, ସାତି ବାର ଭଲ ବାର, ହଁ। ଏବଂ ସାତି ବାର ଖରାପ ବାର। ହଁ। ଖରାପ ବାର। କିନ୍ତୁ ଯୋଗ ରାଶି ନକ୍ଷତ୍ର ଅନୁସାରେ, ହଁ। ଯଦି ତମର କର୍ମ ଠିକ ନାଇଁ ନ ମାମୁଁ, ହଁ। ହେ ସକାଳ ପାଇଲେ ଶିବ ମନ୍ଦିରକେ ବି ଯାଉଥିବ, ହଁ। ହେ ବନାରେ ଝୁଟେ ପଡଲେ ମରିଯିବ। ମରିଯିବ। ମୁଇଁ କେନ୍ତା ଶିବ ମନ୍ଦିରକେ ଯାଉଥିନି, ବାଟେ ଝୁଟେ ପଡନି ମରିଗନି ବୋଇଲେ ହେବା? ନାଇଁ ହୁଏ। ଶିବ ମନ୍ଦିର ଦୋଷ ଦେଲେ ହେବା? ନାଇଁ ହୁଏ। କିବା ସୋମବାର ଦିନ ନିନ୍ଦା ଦେଲେ ହେବା? ନାଇଁ ହୁଏ। ତମେ ଯେତେବେଲେ ଜନ୍ମ କର୍ମ ହେଲ, ହଁ। ଶନିବାର ଦିନ ହେଇଥିଲା, ହଁ। ଉଆଁସ ହେଇଥିଲା, ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ, ହଏ। ମହେଶ୍ୱର ଦାସ ପ୍ରମାଣ କରିଛନ୍। କାଁ କରିକିରି? ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ। ତେଣୁକରି ବାଞ୍ଝେନ୍ ବୋଲି ପ୍ରମାଣ କରିଛନ୍। ହଁ। ଫେର୍ ବି ପ୍ରମାଣ କରିଛନ୍ ଯେ ଅଳପ ଦିନରେ ମରଇ ଯେ ପତି ବୋଲି। ହଁ। ଯଦି ଅଧା ଦିନେ ତମର ଘଇତା ନି ମରିଥିତେ, ରାଣୀ ମାଣି ନି ହେଇଥିତ, ହଏ। ଇ କେନ୍ଦୁ ଭଟା ଗାଁଟା ପରିଛା ମୋର। ମା ଗୋ, ମୁଇଁ କାଁ କରିବି, ଘଇତା ମୋର ଦିଅର ସେ ଆଗନୁ ବସିଛି। ଏ ମା, କାଁ କରବେ, ଘଇତା ତାକର ଦିଅର ପରେ ଅଛନ୍। ବନେ ଗିୟର ଲଗାଉଥିଲେ। ହଁ, ଲଗ ଲ ଗିୟର। ହଁ। ମାମୁଁ, ଓଏ। ଆଗ ସୁରଭି ଗାବର ମଳ ମୂତ୍ର ଆଣିନ। ସୁରଭି ଗାଇ ବେଲେ କେନ୍ତା ସେଟା? ଯଦି କର୍ମ ହେଇଥିବ ବୁହେନ୍, ଆଜିକାଲି ମା ମାନେ କାଁ କରୁଛନ୍? ସମସ୍ତଙ୍କର ଘରେ, ମୋର୍ କଥା କହୁଛେଁ। ହଁ। ମୋର୍ ମା, ମୋର୍ ନାନୀ, ମୋର୍ ବୁହେନ୍, ମୋର୍ ଝି ସମସ୍ତେ କାଣା କରୁଛନ୍? କାଣା କରୁଛନ୍? ତେଲ୍, ହଲ୍ଦି, ସାବୁନ୍ ନେଇକିରି ଯାଉଛନ୍। ହଁ। କର୍ମ ହେଇଥିଲେ ସେଥିରେ କୌଣସି ଅଙ୍ଗ ଶୁଦ୍ଧ ନାଇଁ ନ ନନି। ନାଇଁ ନ। ସୁରଭି ଗାବର ଅର୍ଥ ଥିଲା ଗୋଖର୍ସ ଏବଂ ଗୋମୂତ୍ର। ହଁ। ଏକ ବର୍ଣ୍ଣର ଗାଈ କଳା ହଉ କିମ୍ବା ଧଳା ହଉ, ହଁ। ସେ ଗୋଖର୍ସ ଏବଂ ଗୋମୂତ୍ର ନେଇକିରି ଅଙ୍ଗ ନେଇ ସାତ ଥର ଲଗାବାର ତକ୍, ହଁ। କର୍ମ ହେଇଥିଲେ କେତେବେଳେ ବି ଅଙ୍ଗ ଶୁଦ୍ଧ ନାଇଁ ହୁଏ ନନି। ନାଇଁ ହୁଏ। ଆଗ ସୁରଭି ଗାବର ମଳ ମୂତ୍ର ଆଣିନ, ସାତ ଥର ଅଙ୍ଗେ କଲି ଲେପନ, ହଁ। ମନରେ ପରତେ ନ ଲାଗେ ଯେବେ ପଦ୍ମ ଭୋଗଲ ଫାଡ଼ି ଦିଅ ତେବେ। ହଁ। 253 ପୃଷ୍ଠା ଫାଡ଼ିବ, ତହିଁରେ ଭାବ ଅର୍ଥ ପଦ ପାଇବ। ହେ ଜଗବନ୍ଧୁର ରଚନ, 7 ଦିନ 7 ବାର ବସିକରି ପଦ କଲେ ରଞ୍ଚନ ମରଣ, ହେ ଚନ୍ଦନ ଭାଟି ତାଙ୍କର ଗ୍ରାମ। ଆଗ ତିନିଟି ସତୀ, ତାଙ୍କର 14 ଯେ ପତି। 14 ଯେ ପତି। ଏ ମା, ତିନିଟି ସତୀ, ତାଙ୍କର 14 ଯେ ପତି। 14 ଯେ ପତି। ହଁ, ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ଯେ, ଆଉ ଏକ ମନ୍ଦୋଦରୀ ସତୀ ଯେ। ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ନନିଲ। ତିନିଟି ସତୀ, ତାଙ୍କର 14 ଯେ ପତି। ହଁ, ହଁ। ଦ୍ରୌପଦୀ କୁନ୍ତୀ ହେ, ଆଉ ଏକ ମନ୍ଦୋଦରୀ ସତୀ। ହଁ, ହଁ। ଦ୍ରୌପଦୀ, କୁନ୍ତୀ ଏବଂ ମନ୍ଦୋଦରୀ, ହଁ। ଇମାନଙ୍କର ହେଲେ 14ଟା ପତି ମାମୁଁ। ହଁ। କାହାର କାହାର କେତେ କେତେଟା ପତି ଟିକେ କହେବ? ଦ୍ରୌପଦୀଙ୍କର ପାଞ୍ଚଟା, ହଁ। କୁନ୍ତୀଙ୍କର ପାଞ୍ଚଟା, ହଁ। ମନ୍ଦୋଦରୀଙ୍କର ଚାରିଟା। ହଁ। ସେମାନେ ପାଞ୍ଚ ପାଞ୍ଚଟା, ଚାରି ଚାରିଟା ଘଇତା କରିକିରି ବି ନନି। ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ସତୀ ବୋଲିକରି। ଯେ କି ସତୀ ଅନୁଛାୟା, ହଁ। ଶସ୍ତ୍ରେ ପତି କରିଥିଲେ। ହଁ। ଆଜ୍ଞା ମାନେ କାଁ ବୋଲିକିରି କହେସନ୍? କାଁ ବୋଲି କହେସନ୍? ସତୀ ଅନୁଛାୟା କହେସନ୍। ହଁ। ଯେ କି ପାର୍ବତୀ, ହଁ। ଇ ପାର୍ବତୀ ଭଳିଆ ଲୋକ ପାଞ୍ଚ ପାଞ୍ଚଟା ଘଇତା କରିଛନ୍। ହଁ। କିନ୍ତୁ ଲୁକେ ପାର୍ବତୀ ସତୀ କହେସନ୍। ସତୀ ବୋଲସନ୍। ସୋମବାର ଦିନ ହେଲା ଚାଲ ଶିବ ମନ୍ଦିରକେ ଯିମା ବୋଲସନ୍। ହଁ। ଯେ କି ଗୋମାତା, ହଁ। ଯେ କି ଗୋମାତା ଯାର ପାଞ୍ଚଟା ଘଏତା, ହଁ। ତାର କ୍ଷୀର ନାଇଁ ହେଲେ ମହାପ୍ରଭୁ ମହାଦେବ ଦେବାଦେବୀ ପୂଜା ନାଇଁ ହେବାର। ନାଇଁ ହେବାର। କିନ୍ତୁ ସେ ହେଲେ ସତୀ। ହଁ। ଯଦି ଆମେ ମାନେ ଗୁଟେ ଘରୁ ଯୁଡ଼େ ଘର କରିଯିମା, ହଁ। କେତେ ଟାହି ଟାପରା କରବେ ଜାଣିଛ? କାଁ ବୋଲବେ? ଛାଡ଼ ରେ, ଅସତୀଟା ଦୁଇ ଚାରିଟା କାନ୍ ଲଗେ ମାଜି ହେଇଛି ଯେ, ହଁ। ତିନି ତିନିଟା ଚାରି ଚାରିଟା ଘଏତା ଗଲାନ, ଛି ରେ ମା, ଫୁ କରବେ। ହଁ। କିନ୍ତୁ ଲୋକ ଶହ ଶହ ଘଏତା କରି କରି ବି ନନି, ହଁ, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲି କରି। ହେନ୍ତା କେ? ଆସିଗଲେ ଦ୍ରୌପଦୀ। ଦ୍ରୌପଦୀ। ତାକର ସ୍ୱାମୀ ମାନେ କେତେଟା ଟିକେ ହେବ? ତାଙ୍କର ପାଞ୍ଚଟା ପତି କିଏ କିଏ ବଏଲ? ହୋଏ, ହୋଏ। ଏ ମା ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ୱିତୀୟ କୃଷ୍ଣ ଅର୍ଜୁନ ନକୁଳ ସହଦେବ ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ବୁଝାଇ କହିଲି ଝଟତି ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ ବୁହେନ୍। ହଁ, ହଁ। ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ହେଲେ ଦ୍ରୌପଦୀଙ୍କର ପାଞ୍ଚଟା ପତି ନନି। ଆସିଗଲେ। କୁନ୍ତୀଙ୍କର ପତି କେତେଟା ଟିକେ ହେବ? କୁନ୍ତୀଙ୍କର ପାଞ୍ଚଟା ପତି କିଏ କିଏ ବଏଲ? ହେ, ହେ। ଏ ମା କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। ଅଶ୍ୱିନୀ କୁମାର ପଣ୍ଡୁ ସହିତେ ଭରତା ଯେ। ପାଞ୍ଚ ପତି ଲୋ ନନି, ପାଞ୍ଚ ପତି। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ପାଞ୍ଚ ପତି ଲୋ ନନି, ପାଞ୍ଚ ପତି। ବୋଲ ଆଜ୍ଞା, ମାନଙ୍କର ମନସ୍କାମନା ପୂର୍ଣ୍ଣ ବୋଲନ୍ ଦେଖବାର। ହରି ବୋଲ। ମେଣ୍ଡଲ ସର୍ଭେ ଦୁଇ ଜଣ ଆଜ୍ଞା କେତେ କୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି ବୋଲନ୍ ଦେଖବାର। ହରି ବୋଲ। ବୋଲ ପ୍ରେମ ସେ ଗବାର। ହରି ବୋଲ। କୁନ୍ତୀଙ୍କର ପାଞ୍ଚଟା ପତି ହେଲେ ମାମୁଁ। ହଁ। ପବନ। ଏକ। ଇନ୍ଦ୍ର। ଦୁଇ। ପଣ୍ଡୁ। ତିନି। ଭରତ ଏବଂ ସୂର୍ଯ୍ୟ। ଇଟା ହେଲେ କୁନ୍ତୀଙ୍କର ପାଞ୍ଚଟା ପତି। ହଁ, ହଁ। ଦ୍ରୌପଦୀଙ୍କର ପାଞ୍ଚଟା ଯାଇଛନ୍। ହଁ। କୁନ୍ତୀଙ୍କର ପାଞ୍ଚଟା, 5 5 10। 14ଟାରୁ ରହେଲା ନନି। ଆର୍ ଚାରଟା? ମନ୍ଦୋଦରୀଙ୍କର ଚାରଟା ପତି ନନି। କିଏ କିଏ ଟିକେ କହେବ ଟିକେ? ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ରହିଯା, ରହିଯା, ରହିଯା। ଇଟା କାଏ 14, 15, 16 ବେଲେ ବୋଲୁଛେଁ। 14, 15, 16, 17 ନାଇଁ କହି। ହଁ, ହଁ। ଆଜ୍ଞା ମାନେ ସମସ୍ତେ ଶୁଣୁଛନ୍। ହଁ। ମନ୍ଦୋଦରୀଙ୍କ ମନ୍ଦର ବେନି। ହଁ। ମନ୍ଦର ପର୍ବତ ବି ଜଣେ ହେଲେ ମନ୍ଦୋଦରୀଙ୍କ ସ୍ୱାମୀ। ହଁ। କାଣା ଡଙ୍ଗର ପାହାଡ଼ ଯେ ତାର ଜୀବନ ନାଇନ ବୋଲଛ? ନାଇଁ, ନାଇଁ ନ। ଡଙ୍ଗର ପର୍ବତରେ ଜୀବନ ନାଇନ? ନାଇଁ ନ। ଆଚ୍ଛା, ଇ ପାର୍ବତୀ କେନୁ ଜନ୍ମ ହେଇଥିଲେ? ଗୁଟେ ପର୍ବତରୁ ଜନ୍ମ ହେଇଥିଲେ। ହେ ପର୍ବତର ଜୀବ ଥିଲା, ଏ ପାର୍ବତୀ ଜନ୍ମ ନେଇ ପାରଲେ। ହଁ। ଆଉ ମନ୍ଦୋଦରୀଙ୍କ ସ୍ୱାମୀ ଗୁଟେ ମନ୍ଦର ପର୍ବତ ବେନି ଯେ ଜୀବନ ନାଇନ ବୋଲଛ? ନାଇଁ ନ ବୋଲୁଛେଁ। ଏ ନନି। ପୁରାଣ ପ୍ରମାଣ କରୁଛେ ନନି। କାଁ ବୋଲିକିରି? ଆଜ୍ଞା ମାନେ ନି କହବାର କିମ୍ବା ମୁଇଁ ନି କହବାର। ହଁ, ହଁ। ପୁରାଣ କହୁଛେ ନନି। କାଁ ବୋଲିକିରି? ଆଗୋ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ନାମ ବ୍ରହ୍ମ ବିନୁ ପାର୍ଥ ନାହିଁ ଅନ୍ୟ କାର। ନାମ ବ୍ରହ୍ମ, ନାମ ବ୍ରହ୍ମ। ଜୀବ ଜଗତରେ ଯେତେ ବି ନାମଧାରୀ ଅଛନ୍, ହଁ, ହଁ। ସମସ୍ତଙ୍କର ଗୁଟେ ଗୁଟେ ଜୀବ ଅଛେ। ହଁ। ଆଉ ତାଙ୍କୁ ସେବା କଲେ ଲାଭ ପାଇବ। ହଁ। ଦେବତା ଗୁଡ଼ିକେ ଯିବ କି ମହାପ୍ରଭୁ ମନ୍ଦିରକେ ଯିବ, ହଏ। 10ଟା ନଡ଼ିଆ କି 10 ପଟ ବୁକା ବଲି ଦେଇଦେବ, ହଁ। ମୋର ମନସ୍କାମନା ପୂର୍ଣ୍ଣ କର ପ୍ରଭୁ, ନାଇଁ କରନ୍। ନି କରନ୍। ନର ଦିହେଇ ନାରାୟଣ। ହଁ, ହଁ। ଆଜି ଆମେ କେନ୍ଦୁ ଭଟ୍ଟା ଗାଁକେ ଡନ୍ ନାଚି ଆଇଛୁ। ହଁ, ହଁ। କାଲି ଯେତେବେଲେ ଆମର ସତୀଘାଟକେ ଯିମା, ହଁ। ଆମର ସତୀଘାଟର ଲୋକ କାଏଁ ବୋଲବେ ଜାଣିଛ? କାଁ ବୋଲବେ? କେନ୍ ଗାଁ ଡନ୍ ନାଚି ଯାଇଥିଲ ବୋ ପିଲେ ବୋଲବେ। ଗାଁ ସିଲେଟ କେନ୍ଦୁ ଭଟ୍ଟା ବୋଲମା। ବେଲାକେ ଖାଇଥିଲୁ କି ନି? ଖାଇଲା ବାଗିର କହବ। କେତେ ଟଙ୍କା ଆନଲ ବୋଲବେ କେଁ? କେତେ ଟଙ୍କା ଆନଲ ବୋଲିକିରି ନି କହନ୍। ଯଦି କେନ୍ଦୁ ଭଟା ଦଣ୍ଡ ନାଚି ଯାଇଥିଲ, ହଁ। କେନ୍ଦୁ ଭଟା ଗାଁର ପରିବେଶ କେନ୍ତା, ହଁ। ସେନ କେନ୍ତା ଲୋକମାନେ ଅଛନ୍, ହଁ। ତମକୁ ମାନ ସମ୍ମାନ ଦେଇକିରି ବଟାଲେ, ହଁ। କି ଦଣ୍ଡ ନାଚି ଯାଇଥିଲେ ଅସମ୍ମାନ କରିକିରି ବଟାଲେ? ହଇ, ହଇ। ଯଦି ଆଜ୍ଞା ମାନେ ଆମର ସାଙ୍ଗେ ସୁସମ୍ପର୍କ ରଖିଥିବେ, ହଁ। ଆମକୁ ଉତ୍ତମ ବ୍ୟବହାର ଦେଇଥିବେ, ହଁ। ଉତ୍ତମ ଶିକ୍ଷା ଦେଇଥିବେ, ହଁ। ସତୀଘାଟକେ ଗଲେ କାଏଁ ବୋଲମା? କାଏଁ ବୋଲମା? କିବା କାଲକେ ମନେକର କଣ୍ଟାବାଞ୍ଜି ଯିମା। ହଁ। ହେନକେ ଗଲେ ବି କାଏଁ ବୋଲମା ଜାନିଛ ତ? କେନ୍ଦୁ ଭଟା ଦଣ୍ଡ ନାଚି ଯାଇଥିନୁ। ହଁ। ଗାଁର ଆଜ୍ଞା ମାନେ, ଶିକ୍ଷିତ ଆଜ୍ଞା ମାନେ ଅଛନ୍। ହଁ। ଉତ୍ତମ ବ୍ୟବହାର, ଉତ୍ତମ ଶିକ୍ଷା ଜାନିଛନ୍ ବୋଲମା। ହଁ। ଯଦି ଆଜ୍ଞା ମନେକର ମାନେ ନଡ଼ିଆଟେ ଘିନି ଆନସୁ, କୁହା ବାହାରଲେ ଯେନ୍ତା ଫିକି ଦେସୁଁ। ହଁ। ଦୁକାନ ବାଲାକେ ବଦଲେଇ ଦେଲେ ଦେସି ଭେଲ? ନାଇଁ ଦେ। କୁହା ବାହାରଲେ ପଇସା ଫିରାସି କେଁ? ନାଇଁ ଦେ। ନାଇଁ ଫିରେ। ହଁ। ହେନ୍ତା ଆଜ୍ଞା ମାନେ ଆମକେ ଦଣ୍ଡ ଡାକିଛନ୍। ହଁ। ଭଲ୍ ଲାଗଲା ଭଲ୍, ହଁ। ଯଦି ଭଲ୍ ନି ଲାଗଲା ବେଲେ କାଏଁ କର୍ମା? ଆର୍ ଦିନେ କେ ନି ଡାକିବେ। ସେନ୍ତା କଥା। ହଁ। କିନ୍ତୁ ଯଦି ଆମର୍ ସାଙ୍ଗେ ସୁସମ୍ପର୍କ ରଖିଥିବେ, ହଁ। ଗୁଟେ ଗାଁକେ ଗଲେ କହେମା, କାଁ ବୋଲିକିରି? ଯାହା ବି ହଉ ଆଜ୍ଞା ମାନେ, ପଣ୍ଡିତ ଆଜ୍ଞା ମାନେ ଗାଁରେ ଅଛନ୍, ହଁ। ଉତ୍ତମ ବ୍ୟବହାର, ଉତ୍ତମ ଶିକ୍ଷା ଜାନିଛନ୍ ବୋଲମା। ଆଉ ଯଦି ଆମକେ ଶିକ୍ଷା ନାଇଁ ଦେଲେ, ହଁ। କି ଆମର୍ ସାଙ୍ଗେ ଆଜ୍ଞା ମାନେ ସୁସମ୍ପର୍କ ନାଇଁ ରଖିଲେ କେନ୍ଦୁ ଭଟ୍ଟାର, ହଁ। ଗୁଟେ ଗାଁକେ ଗଲେ କାଏଁ ବୋଲମା? କାଁ ବୋଲମା? ଛାଡ଼ ବୋ, ଲାଗଲା ଟଙ୍କା ସରେ କରି ଶିବରାତ୍ରି କଲେ କାଏଁଥି ଲାଗବା? ହଁ। ଦଣ୍ଡ ନାଟ ନଚାଲେ ଲାଗବା କାଏଁଥି? ହଁ। ଅନ୍ନ ଛତ୍ର ଖୁଲଲେ କାଏଁଥି ଲାଗବା? ହଁ, ହଁ। ମଣିଷକେ କେନ୍ତା ସମ୍ପର୍କ ଦେସନ୍, ସମ୍ମାନ ଦେସନ୍ ଯେ ସେମାନେ ଜାନବାର ନି ତା। ନି ଜାନବାର ତା। ଇ କଥାଟା ପଡ଼ବା। ହଁ, ହଁ। ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଉ ବାଲି ବୀର। ରାବଣ ଯେ ବିଭୀଷଣ ଲଙ୍କାର ଈଶ୍ୱର ଯେ। ଚାରିପତି ଗୋ ମାମୁଁ, ଚାରିପତି। ବୁଝାଇ କହିଲି ଝଟତି ଯେ, ବୁଝାଇ କହିଲି ଝଟତି ଯେ, ଚାରିପତି ଗୋ ମାମୁଁ, ଚାରିପତି। ହେଲା ନନି? ଆଉ ଗୁଟେ କଥା ରହିଗଲା। କାଣା ରହିଗଲା? ରାଧା ରାଧିକା ରହିଗଲା, ଟିକେ କହେବ ଟିକେ ବୋଲୁଛେଁ। କେନ୍ତା କରି? ରାଧା ହେଲ, ଆଉ କେନ୍ତା ରାଧିକା ହେଲା ଟିକେ କହେବ। ଫେର୍ ନନି, ଫେର୍ ଗୁଟେ ପ୍ରଶ୍ନ ଆଜ୍ଞା ପଚରେଇଛନ୍। କାଁ ବୋଲିକିରି? କାଁ ଥିର୍ ଲାଗି ମୋର୍ ଅଧ୍ୟା ସରିଗଲେ, ହଁ। ଗୁଟେ ଗୁଟେ କରି ଚେଷ୍ଟା କରମି, ଚନ୍ଦ୍ରସେନା ଆଇଲା ବୋଲି। ଆଜ୍ଞା ଫେର୍ ପଚରେଇଛନ୍। ହଁ। ମାନେ ବିନା ସଙ୍ଗମରେ ସ୍ତ୍ରୀ ମାନେ କେନ୍ତା କରି ଛୁଆ ଜନ୍ମ କଲେ? ହଁ। ସ୍ତ୍ରୀକେ ସ୍ତ୍ରୀ ମାନେ ବିନା ସଙ୍ଗମ ନି କରିଥିବେ। ହଏ। ନିଶ୍ଚିତ ଭାବରେ କହେମି ଆଜ୍ଞାଙ୍କର ପ୍ରଶ୍ନ ବି। ହଁ, ହଁ। ତ କେନ୍ତା କରି ରାଧା ହେଇଥିଲା? ହଁ। ଆଉ କେନ୍ତା କରି ରାଧିକା ହେଇଥିଲା? ହଏ, ହଏ। ରସିକ ଆଜ୍ଞା ଯେତେବେଲେ ରାଧା ବାହାରିଛନ୍, ହଁ। ମିକ୍ସର ଦଣ୍ଡ କ୍ୟାସେଟ କରିଛନ୍। ହଁ। ଆଜ୍ଞା ରସିକ ଆଜ୍ଞା ପୁରା ବାସ୍ତବିକ ମାନେ ପ୍ରକୃତରେ କହିଛନ୍, ହଁ। କେନ୍ତା କରି ରାଧା ହେଇଥିଲା, ହଁ। ଆଉ କେନ୍ତା କରି ରାଧିକା ହେଇଥିଲା ଯେ। ହଁ। ଏତନେ ବୁଝାବାର ଟି ପଡ଼ା ପୁରା ସମ୍ପୂର୍ଣ୍ଣ। ବୁଝାବାର ପଡ଼ବା। ହଁ, ହଁ। ଏ ତ୍ରିବିଧିର ନାମ ଶୁଣ ମୋର ଲୋ। ହେ ଗେହ୍ଲେଇ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ଏ ତ୍ରିବିଧିର ନାମ ଶୁଣ ମୋର ଲୋ। ହେ ଗେହ୍ଲେଇ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ଗେହ୍ଲେଇ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ଏ ନନି, ଏ ରା ଅକ୍ଷରୁ ରଶ୍ମି ରସ, ରସରୁ ଅଧିକ ତ୍ରାସ। ଏ ରସରୁ ହେଲା ଅଧିକା, ତେଣୁ ମୋର ନାମ ରାଧିକା। ପଦ୍ମବନେ ଦେଖ ନନି, ପଦ୍ମବନେ ଦେଖ ନନି। ହେ ଜନମ ମୋର। ଗେହ୍ଲେଇ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ଗେହ୍ଲେଇ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ରା ଅକ୍ଷରୁ ରଶ୍ମି, ରା ଅକ୍ଷରୁ ରଶ୍ମି ରସ, ରସରୁ ଅଧିକ ତ୍ରାସ, ହଁ। ରସରୁ ହେଲା ଅଧିକା, ତେଣୁ ମୋର ନାମ ରାଧିକା। ହଁ। ର ବୋଲନ୍ତେ ସୁନା, ହଁ। ରଶ୍ମି ବୋଲନ୍ତେ ସୂର୍ଯ୍ୟ, ହଁ। ରସ ବୋଲନ୍ତେ ଅଗ୍ନି। ହଁ। ସୁନା, ସୂର୍ଯ୍ୟ, ଅଗ୍ନିରୁ ଯେତେବେଲେ ରାଧାର ଦେହଟା ଟିକେ ବିକାଶିଲା। ହଁ। ଏ ନନି, ଗୁଟେ କଥାରେ ଅଛେ ନନି। କାଣା? ନିଶ୍ଚିତ ଭାବେ ଆଜ୍ଞା ମାନେ ଧ୍ୟାନ ଦେଇକରି ଶୁନବେ ଟିକେ। ହଁ, ହଁ। ଯେ ମାନେ ବିପିନ ଜାଲ ଆଜ୍ଞା ଲେଖିଛନ୍। ହଁ। ୟୁଟ୍ୟୁବ ଲାଗିଛେ, କହବାର୍ ଲାଗି ଟିକେ ଦମ୍ ନାଇଁ ପୁରବାର୍, କହି ଦଉଛେ ଫେର୍ ବି। ହଁ। ମୁଇଁ ତ କିଛି ଖରାପ କଥା ନାଇଁ କହବାର୍। ହଁ। ବିପିନ ଜାଲ ଆଜ୍ଞା ଲେଖିଛନ୍। କାଁ ବୋଲିକିରି? ରାଧା ଜନ୍ମ ଗୁଟେ ଲେଖିଛନ୍। ହଁ। ସେଇ ରାଧା ଜନ୍ମକେ କିଏ ଗେଇଛନ୍? କିଏ? କୁକୁରଖାଇର ସୁରେଶ। ହଁ। ମୋର୍ ନାଁ ବି ସୁରେଶ, ମୁଇଁ ନାଇଁ ସେ। କୁକୁରଖାଇର ସୁରେଶ ରାଧା ବାହାରିକିରି ସେ ଗାଇଛନ୍। ହଁ। ହଁ। ସେ ରାଧା ଜନ୍ମକେ ବିପିନ ଜାଲ ଆଜ୍ଞା ଲେଖିଛନ୍। ହଁ। କାଁ ବୋଲି ଲେଖିଛନ୍? କାଁ ବୋଲି? ଆଗୋ ଯୁଗେ ଯୁଗେ ଅବତରି କୃଷ୍ଣ ସଙ୍ଗେ ବିହରିଲି। ହଁ। ହେ ଯୁଗେ ଯୁଗେ ଅବତରି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ମତେ ଡାକସନ୍ ରାଧା, ରାଧା ବୋଲି। ହଁ। ସେ ଗାଇଛନ୍, ନିଶ୍ଚିତ ଭାବରେ ବୁଝି ପାରୁଥିବେ। ହଁ। ଯୁଗେ ଯୁଗେ ଅବତରି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ଲୁକେ ଡାକସନ୍ ରାଧା ରାଧା ବୋଲି। ହଁ। ତାଙ୍କର ଜାତକ ନାଁ ପରେ ରାଧିକା। ହଁ। କେହି ମାନେ ଆଜ୍ଞା ମାନେ ପରେ ଖେଚଡ଼ ବାଚଡ଼ରେ ରାଧା ବୋଲି ଦେସନ୍। ହଁ। ଜାଣିଛ? କାଣା ହେଇଥିଲା? ଯେତେବେଲେ ନାରଦ ରାଧା ବୋଲି ନାଁ ଦେଇଦେଲେ, ହଁ। ତ ଦୁର୍ବାସା ଋଷି କାଏଁ କଲେ? କାଁ କଲେ? ରାଧାକେ ଦେଖି ଦେଖିଲେ, ହଁ। ଇଆଡ଼େ ସୁନାକେ ଦେଖି ଦେଖିଲେ। ହଁ। ଦେଖିଲେ ଯେ ସୁନାରୁ ବି ରାଧା ଅତକା ପସନ୍ଦ ଦିଶଛନ୍। ହଁ। ଇଆଡ଼େ ସୂର୍ଯ୍ୟକେ ଠକାଲେ, ହଁ। ଇଆଡ଼େ ରାଧାକେ ଦେଖିଲେ। ଆଚ୍ଛା। ସୂର୍ଯ୍ୟରୁ ବି ରାଧା ଅତକା ପସନ୍ଦ ଦିଶଛନ୍। ହଁ। ଇଆଡ଼େ ଅଗ୍ନିକେ ଠକାଲେ, ହଁ। ଇଆଡ଼େ ରାଧାକେ ଠକାଲେ। ହଁ। ଅଗ୍ନିରୁ ବି ରାଧା ଅତକା ପସନ୍ଦ ଦିଶଛନ୍। ହଁ। ତାପରେ ଦୁର୍ବାସା ଋଷି କାଏଁ ବୋଇଲେ? କାଁ ବୋଇଲେ? କାଏଁ ଜନା ଜନଲେ ଆର୍ ନାରଦ ଇତାକେ ରାଧା ବୋଲି ନାଁ ଦେଲେ। ହଁ। ରାଧା ନାଁଟା ସୁନ୍ଦର ନାଇଁ ଲାଗଲା। ହଁ। ଯଦି ଇତାକେ ରାଧିକା ବୋଲି କହେମା, ହଁ। ତାର ରୂପ ଯୌବନକେ ଯଦି ଦେଖମା, ରାଧିକା ନାଁଟା ସୁନ୍ଦର ଦିଶବା ବୋଇଲେ, ହଁ। ଆମେ ଯେନ୍ କହେସୁଁ ଲତା, ବନିତା କହେସୁଁ, ହଁ। ସେନ୍ତା ଦୁର୍ବାସା ଋଷି ରାଧିକା ବୋଲି କା ଅକ୍ଷର ଗୁଟେ ଲଗେଇଦେଲେ। ଆଚ୍ଛା। ନାଇଁ ହେଲେ ମୋର୍ ରିଏଲ ନାଁ ହଉଛେ ମାମୁଁ। କାଁ ନାଁ? ରାଧା ମାମୁଁ। ଆଚ୍ଛା। ରାଧେୟଂ ଦିବ୍ୟ ରୂପଂ ସୁଗଣ କତଳିତଂ ଚମ୍ପକ ସ୍ୱର୍ଣ୍ଣ କାନ୍ତି କଙ୍କ କଙ୍କଳନାଦଂ। ହଁ। ଶ୍ଲୋକ ଅଛେ, ଏଟା ଦେଖିଥିବ। ଆଚ୍ଛା, ଆଚ୍ଛା। ସେଇ ଶ୍ଲୋକ। ହଁ। ମୋର୍ ନାଁ ନି ହେଲେ ନନି, ହଁ। ରିଏଲ ନାଁ ହଉଛେ ରାଧା ନନି। ଧା କେନ୍ତା ହେଲା କହେବ ଟିକେ? ରାଧା। ଧା। ରା ଆଉ ଧାକେ। ହୋଏ। କିଏ କିଏ ଜପିଥିଲେ? ଭାତ ଅନ୍ନ ଛତ୍ର ଖୁଲା ଅଛେ, ତାହେଲେ ଯୋ ଖାଇ ଖାଇକିରି ଆସବ ମୁଠେ। ହଁ। ୟୁଟ୍ୟୁବ ଲାଗିଛେ, ଯାହା ବି ହଉ। ହଁ, ଭୁକେ କାଁଜେ ହଉଛ। ହଁ। ରାଧା ଯେନ୍ ହେଇଛେ, ହଁ। ରା ଆଉ ଧାକେ କିଏ କିଏ ଜପିଥିଲେ? ବାସ୍। ଆଗୋ ରା ଅକ୍ଷରକୁ କୁଣ। ମାମୁଁ ଗୋ ସେ ଭୂଷଣ୍ଡ କାକ ଜାଣ, ଆହା ସେ ଭୂଷଣ୍ଡ କାକ ଜାଣ। ଆଗୋ ରା ରା ପଦ ଜପି ହୋଇଲ ଅମର, ହେ ରା ରା ପଦ ଜପି ହୋଇଲ ଅମର। ସୁଜ୍ଞାନୀ ନର ଗାଏ ମୋର କଥାକେ ହେତୁ କର। ରା ଅକ୍ଷରଟାକେ ଭୂଷଣ୍ଡ କାକ ବୁହେନ୍। ରା, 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 ରା ଜପି କରି, ହଁ, ହଁ। ସେମାନେ ଅମର ବର ପାଇ ଯାଇଥିଲେ ନନି। ହଁ। ଧା ଅକ୍ଷରକେ କିଏ ଧ୍ୟାଇଥିଲେ? କିଏ ଧ୍ୟାଇଥିଲେ? ଏ ମା ଧା ଅକ୍ଷରକୁ ଧ୍ୟାଇ। ନନି ଲୋ ଧ୍ୟାନ କଲେ ଗୋପର ଗୋଇ, ଆହା ଧ୍ୟାନ କଲେ ଗୋପର ଗୋଇ। ଆଗୋ ମୁନି ମାନେ ଧ୍ୟାଉଛନ୍ତି ନାମକୁ ମୋହର। ଆହା। ଇ ଯୋଗୀ ମାନେ ଧ୍ୟାଉଛନ୍ତି ନାମକୁ ମୋହର ଲୋ। ହଁ। ସୁଜ୍ଞାନୀ ନର ଗାଏ ମୋର କଥାକେ ହେତୁ କର। ଇହାଦେ କାଁ ହେଲା? ହଁ, ହଁ, ନାଇଁ ହେଲା, ନାଇଁ ହେଲା। କାଣା ନାଇଁ ହେଲା? ରାଧା ନାଁ କାଁ ହେଲେ ଭାଗବତରେ ନାଇଁ ହେଲା, ଟିକେ କହେବ। କିଏ କହେଲା ରାଧା ନାଁ ଭାଗବତରେ ନାଇନ ବୋଲି? ଆମେ କହୁଛୁଁ, ଆଜ୍ଞା ମାନେ ବି କହୁଛନ୍। ଆଜ୍ଞା ମାନଙ୍କନୁ ଶୁନିକରି କହୁଛ? ହଁ। ନା ଭାଗବତକେ ପଢ଼ିକରି କହୁଛ ଯେ ଭାଗବତରେ ରାଧା ନାଁ ନାଇନ ବୋଲିକରି? ପଢ଼ିକରି ବି କହୁଛେଁ, ଶୁନିକରି ବି କହୁଛୁଁ। ଏ ନନି। ହଁ। ପଣ୍ଡିତ ଆଜ୍ଞା ମାନଙ୍କନୁ ମୁଇଁ ଶୁନିଛେଁ। ହଁ। ଭାଗବତକେ ନିଜେ ପଢ଼ିଛେଁ। ହଁ। ଭାଗବତରେ ରାଧା ନାଁଟା ଅଛେ ନନି। ଅଛେ? ହଁ। ଦେଖେଇ ପାରବ ଟିକେ? ଆଚ୍ଛା, ଯଦି ବାହାରି ଯା ତୁମେ ଢୁଲେ ଲାଗବ କେଁ? ଆରେ ଢୋଲ ମର୍ଦଲ କାହାକେ ନାଇଁ ଦିଏ। ଢୋଲ ମର୍ଦଲ ନାଇଁ କହେମାର। ହଁ। ମୋର୍ ପ୍ରଶ୍ନର ଗୁଟେ ପଏଣ୍ଟ ଉଧାର ଲାଗବ କେଁ ବୋଲୁଛେଁ। ଉଧାର। ତମେ ଭାଗବତ ପଢ଼ିଛ, ହଁ। ଯେ ଭାଗବତରେ ରାଧା ନାଁ ନାଇନ, ହଁ। ତାହେଲେ ମୁଇଁ ପଢ଼ି ଦଉଛେଁ, ଶୁନ। ଆଚ୍ଛା। ଭାଗବତ ପଢ଼ବାର୍ ଲାଗି କେ ନି ଆସି, ହଁ, ହଁ। ମୁଇଁ ଡଣ୍ କରବାର୍ ଲାଗି ଆସିଛେଁ। ହଁ। କିନ୍ତୁ ଫେର୍ ବି ଟିକେ ଯାକ ପଢ଼ି ଦଉଛେଁ ଭାଗବତ। ହଁ, ହଁ। ଭାଗବତରେ ରାଧା ନାଁ ଅଛେ କି ନାଇନ ଯେ? ହଁ। ଆଗ ଗୋବିନ୍ଦ, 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 ପଦୁ ବୋଲଇ ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିବେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ, ମୋ ଚିତ୍ତ ନିରନ୍ତରେ ଥାଉ। ହାୟ କୃଷ୍ଣ ବୋଲି ଜୀବ ଯାଉ, ହାୟ କୃଷ୍ଣ ବୋଲି ଯାଉ ଜୀବ, ମତେ ଧର ରାଧା। ବେଟି ବାଟେ ବାଟେ ଖଟ ପକାସି ଖାଲି ଆଲା। ବାଟେ ବାଟେ ଖଟ ପକାଲେ ଏକା ହେଇଗଲା। ଏକା ହେଇଗଲା, ମୋର ଆଠୁ ନି ଦେଖ, କି ଢାଲେ। ଓଏ, ଚିରେ ଯୋ ପକ ପକେ ଛିଡ଼ି ଯାଉ। ବାଟେ ବାଟେ ଖଟ ପକାବାର ପାଇଦେଲେ କେଡ଼େ ରକମ ହଉଥିବା। ମାମୁଁ, ଓଏ, ହାୟ କୃଷ୍ଣ ବୋଲି ଯାଉ ଜୀବ, ହଁ, ହଁ। ମତେ ଧର ରାଧା ଧବ। ହଏ, ହଏ। ଭାଗବତରେ ରାଧା ନା ବାହାରଲା କି ନାଇଁ ବାହାରଲା? ସେ ଭଗବାନ ନା ହେଲା। ଆଁ? ରାଧା ଧବ ପରେ ଭଗବାନ ନା ହେଲା ସେଟା ଯେ। ଓ, ରାଧା ଧବ ମାନେ ଏଟା ଭଗବାନଙ୍କର ନା? ହଏ, ହଏ। ବଏଲେ ଦ୍ୱାଦଶ ସ୍କନ୍ଧ ଭାଗବତ। ହଁ। ତହିଁରେ ରାଧାନାଥ ଗୁପ୍ତ। ତହିଁରେ ରାଧାନାମ ଗୁପ୍ତ। ହଏ, ହଏ। ପ୍ରଥମ ଖଣ୍ଡ ଭାଗବତରୁ ନେଇକରି ଏକାଦଶ ଖଣ୍ଡ ଭାଗବତ ଭିତରେ ରାଧା ନାଁଟେ ରହେଲା। ହଁ, ହଁ। ଦ୍ୱାଦଶ ସ୍କନ୍ଧ ଭାଗବତରେ କାଏଁ ଯେ ରାଧା ନାଁ ନି ରହେଲା? ଆଗୋ ପାର୍ବତୀକୁ ପଞ୍ଚାନନ, ଏ ନନି କହୁଥିଲେ ବ୍ରହ୍ମଜ୍ଞାନ, ଆହା କହୁଥିଲେ ବ୍ରହ୍ମଜ୍ଞାନ। ଏ ମା ଅଧେ ଶୁଣି ପାର୍ବତୀ, ଏ ନନି ଶୁକ ପକ୍ଷୀ ଉଠେ ଚେତି, ଆହା ଶୁକ ପକ୍ଷୀ ଉଠେ ଚେତି। ମାମୁଁ ଗୋ, ଆଗୋ ଅଧାରୁ ଯେ ଅଧା ହେଲା। ନନିଲୋ ତେଣୁ ରାଧା କୃଷ୍ଣ ଲୀଳା, ଆହା ତେଣୁ ରାଧା କୃଷ୍ଣ ଲୀଳା। ଏ ମା ଅଧା ହେଲା ଭାଗବତ। ମାମୁଁ ଗୋ ଅଧା ହରିବଂଶ ଗ୍ରନ୍ଥ, ଆହା ଅଧା ହରିବଂଶ ଗ୍ରନ୍ଥ। ଆର୍ ତେଣୁ କରି ରାଧା ନାମ ନାହିଁ ଭାଗବତର। କାଏଁ ନି ରହେଲା ଟିକେ କହେବ? ଆଁ? କାଏଁ ନି ରହେଲା କହେବ? କାଏଁଥି ଲାଗି ନାଇଁ ରହେଲା? ହଏ, ହଏ। ଯେନ୍ ଶିବ ପାର୍ବତୀକେ କୋଲ କରିକିରି ବ୍ରହ୍ମଜ୍ଞାନ କହୁଥିଲେ, ହଁ, ହଁ। ବ୍ରହ୍ମଜ୍ଞାନ କହେଲେ, କହେଲେ, ହଁ। ପାର୍ବତୀ ଶୁନଲେ, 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 ହଁ। ଯେତେବେଲେ ବ୍ରହ୍ମଜ୍ଞାନ ଅଧା ହେଇଯାଇଛେ, ହଁ। ଅଧେ ବ୍ରହ୍ମଜ୍ଞାନ ଶୁନିକିରି ପାର୍ବତୀ ଶୁଇ ପଡ଼ିଛନ୍। ହଁ, ହଁ। ପାର୍ବତୀ ଶୁନଲା ବାକ୍ୟ ବାକ୍ ଜାନିଛ? ହଁ। ପ୍ରେମ ଭାଗ ସେ ଭାଗଟା ହଉଛେ ଭାଗବତ। ହଁ, ହଁ। ଶିବ ନାଇଁ ଜାନବାର ଯେ ମୋର୍ ପାର୍ବତୀ ଶୁଇ ପଡ଼ିଲେନ ବୋଲିକିରି। ହଁ। ଆଉ ଅଧିକ ଯେତେବେଲେ କହିଛନ୍, ହଁ। ତାହାକେ ଶୁକ ପକ୍ଷୀ ଟିକିରି ଶ୍ରବଣ କରିଛନ୍। ହି ନାରେ ବହୁ, ଆର୍ ଗୋଟେ କଥା ବି, ଏ ଚେର ପଟା ଶୁନି ପାରଲା, ଆର୍ ପାର୍ବତୀ କାଁ ସେଇଟା ହଉଛେ ବ୍ରହ୍ମ ଭାଗ, ସେ ଭାଗଟା ହଉଛେ ଲୀଳା ଭାଗ ହରିବଂଶ। ହଁ, ହଁ। ଆଉ ରାଧା କୃଷ୍ଣ ଲୀଳା ହରିବଂଶ କି ଯାଇଥିଲା। ହଁ। ବୋଇଲେ ଚେରେ ପଟେ କାଏଁ ଯେ ଶୁନଲା, ହଁ। ଆର୍ ପାର୍ବତୀ କାଏଁ ଯେ ଶୁନି ନି ପାରଲେ ବୋଲଛ। ଶୁନି ପାରଲେ ବୋଲୁଛେ। ଏ ନନି, ଯଦି ପାର୍ବତୀ ଶିବଙ୍କ ଠାରୁ ଗୁଲାମୁଲେ ବ୍ରହ୍ମଜ୍ଞାନ ଶୁଣିଥିତେ, ହଁ, ହଁ। ପାର୍ବତୀ ଦିନେ ଆଜ୍ଞା ମାନଙ୍କର ବାଗିର ଏନରା ପିଲା ହେଇଯାଇଥିତେ। ହେନ୍ତା ହେଇଯାଇଥିତେ? ହଁ। ହଁ। ଆକେ କାଣା ହେଇତା ଟିକେ କହେବ ଟିକେ? ଆଁ? ଆକେ କାଣା ହେଇତା ଟିକେ କହେବ ଟିକେ? ଆକେ 5 ତାରିଖ ବିହା ଅଛେ। ମଡ଼ ମାରମୁ, ଜାମଡାଲ ଆନମୁ, ଇଟା ମାନେ ସବୁ କରମୁ। ଆକେ ସେଟା ଅଛେ। ହେ ନନି। ହଁ। ପାର୍ବତୀ କାଏଁ ଥିଲା କି ଶୁଣି ନି ପାରଲେ ଜାନିଛ? କାଏଁ ଶୁଣି ନି ପାରଲେ? ପାର୍ବତୀ ଆକ୍ଚୁଆଲି ଯଦି ଶିବଙ୍କ ଠାରୁ ଶୁଣିଥିତେ, ହଁ, ହଁ। ତ ଏନରା ପିଲା ହେଇଥିତେ। ହଁ। ହେଲା ଶୁନ, ଗୁଟେ କଥା କହୁଛେ ନନି। ହଁ। ପାର୍ବତୀ କାଏଁ ଶୁଣି ନି ପାରଲେ ଜାନିଛ? ଶୁଣି ନି ପାରଲେ। ନନି, ଭାଗବତ କେ କିଏ ଲେଖିଥିଲେ ଜାନିଛ? କିଏ ଲେଖିଥିଲେ? ମୁଇଁ ବି ନାହାପି ହେଇଯାଉଛେଁ ଏଥିରେ, କାଏଁ କରମି? ଭାଗବତ କେ ଆକ୍ଚୁଆଲି ଆଜ୍ଞା ମାନେ ସମସ୍ତେ ଜାନିଥିବେ। ହଁ, ହଁ। ଭାଗବତ କେ ବ୍ୟାସଦେବ ଲେଖିଛନ୍। ହଁ। ବ୍ୟାସଦେବ ଯେତେବେଲେ ଭାଗବତ ଲେଖିଲେ, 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 ହଁ। ଯେତେବେଲେ ଏକାଦଶ ଖଣ୍ଡ ଭାଗବତ ସମ୍ପୂର୍ଣ୍ଣ ହେଇଗଲା, ହଁ, ହଁ। ଦ୍ୱାଦଶ ଖଣ୍ଡ ଭାଗବତ ଯେତେବେଲେ ବ୍ୟାସଦେବ ଲେଖିଛନ୍, ହଁ। ବ୍ୟାସଦେବଙ୍କର ଗୁରୁ କିଏ ଜାନିଛ? କିଏ, କିଏ? ବ୍ୟାସଦେବ ସେଇ ରାଧାକେ ଗୁରୁ କରିଥିଲେ। ହଁ। ବ୍ୟାସଦେବଙ୍କର ଗୁରୁ ହଉଛନ୍ ରାଧା। ହଁ। ତ ଦ୍ୱାଦଶ ସ୍କନ୍ଧ ଭାଗବତ ଯେତେବେଲେ ବ୍ୟାସଦେବ ଲେଖିଛନ୍, ହଁ। ବ୍ୟାସଦେବ ବିଚାର କଲେ, କାଁ ବୋଲିକିରି? ମୁଇଁ ଯେନ୍ ଭାଗବତଟା ଲେଖିଛେଁ, ହଁ। କାହିଁ ନା କାହିଁ ଅକ୍ଷର ଗୁଟେ ଭୁଲ ଥିବା, ହଁ। କୌଣସି ମାତ୍ରା ଭୁଲ ଥିବା, ହଁ। କୌଣସି ଶବ୍ଦ ୱାର୍ଡ ଭୁଲ ଥିବା। ହଁ। ଭୁଲ ଯଦି ଇନ ଏତ୍କିଟେ ଭୁଲ ଥିବା, ହଁ। ଆଉ ମୋର୍ ଗୁରୁଙ୍କର ନାଁକେ ବର୍ଣ୍ଣନା କରିନେମି। ହଁ। ହେ ଗୁରୁ, ମୁଇଁ ଗୁରୁ ଦ୍ରିଆ କିରି ମରିଯିମି ବୋଇଲେ। ହଁ, ହଁ। ଆଉ ବ୍ୟାସଦେବ କାଏଁ କଲେ? କାଁ କଲେ? ତାଙ୍କର ଗୁରୁ ରାଧା ନାଁକେ ହଁ। ଦ୍ୱାଦଶ ସ୍କନ୍ଧ ଭାଗବତରେ ନାଇଁ ଏକା ଲେଖିଲେ। ତାକେ? କାଏଁ ପୁରାଣରେ ଅଛେ ଜାନିଛ? ପୁରାଣରେ ଅଛେ ଟିକେ କହେବ। ଏ ମା ତ୍ରିବିଧିରେ ନାମ ଭଣୀ, ନନିଲ ଦେଖ ବିଦଗ୍ଧ ଚିନ୍ତାମଣି, ଆହା ଦେଖ ବିଦଗ୍ଧ ଚିନ୍ତାମଣି। ହେ ନନି, ଠିକ କରି ଯଦି ପାଠ ପଢିଛ, ହଁ, ହଁ। ଆଗଲିର ପଢା ପିଲା ଯେନ୍ ମାନେ ଆଗଲି ଛବିଲ ମଧୁ ବର୍ଣ୍ଣବୋଧ ପାଠ ପଢିଥିଲେ, ହୋଏ, ହୋଏ। ସେମନକେ ପଚରାବ, ବିଦଗ୍ଧ ବୋଲି ପାରବେ। ହଁ। ଆଉ ଲେଖି ବି ପାରବେ। ହଁ। ଆଜିକାଲି +2 ପିଲାକେ କହେବ, ହଁ। ବିଦଗ୍ଧ ବଲତ ବୋଲେ କି ଲେଖତ ବୋଇଲେ ଗିଜ୍ ଧକ୍ ଧକ୍ ଲେଖବା। ଯେନ୍ ମାନେ ଆଗଲେ କାଲି ଛବିଲ ମଧୁ ବର୍ଣ୍ଣବୋଧ ପାଠ ପଢିଛନ୍, ହଁ। ବିଦଗ୍ଧ ବୋଲି ପାରବେ କିବା ଲେଖି ପାରବେ। ହଁ। କେତେଟା ମାତ୍ରା ଲାଗ୍ସି ହେନ ଜାନିଛ ତ? ବିଦଗ୍ଧରେ। ମାମୁଁ, ଆଗ ଆଠ ପୃଷ୍ଠା ଗଣି ଦେଖ। ନନିଲ ତହିଁର ଅଛି ଉଲ୍ଲେଖ, ଆହା ତହିଁର ଅଛି ଉଲ୍ଲେଖ। ହେଇଗଲା ମାମୁଁ। ହଁ। ଆମର ନନୀର ଦା ଆସୁଥିବା, ଆମେ ଯାଉଛୁଁ ନ ମାମୁଁ। ଆଗୋ! କାଁ ହେଲା? ହଁ। ଯେ ତମର ନାଁ ଗାଁ ଟିକେ କହାର ଯିବ। ଏ ମା, ମୋର ନାଁ ଗାଁ କହେଲେ ନାଇଁ ଛାଡ଼ବ। ହଁ। ତମର ବଡ଼ଟାକେ ଧର ସିନେ ମାମୁଁ। ଚାଲ, ନାଇଁ ଛାଡ଼, ଚାଲ। ନାଁ ଗାଁ କହିଦେମି, ନାଇଁ ଛାଡ଼, ଚାଲ ମାମୁଁ। ହଁ। ମୋର ନାଁ